ତୁମେ ଦୟା କର। ତୁମର ନାମ ଉଚ୍ଚୀକୃତ ହଉ, ସେହି ରୂପେ ତୁମେ କାର୍ଯ୍ୟ କର ପ୍ରଭୁ। ଦୟାଳୁ ଜୀବିତ ପବିତ୍ର ପରମେଶ୍ୱର ପିତା, ଆଜି ଆମେ ସମସ୍ତ ବିଷୟକୁ ତୁମର ଚରଣ ତଲେ ସମର୍ପିତ କରୁଛୁ। ଲାଇଟକୁ, ସାଉଣ୍ଡକୁ, ଅନଲାଇନ ରେକର୍ଡିଂକୁ ପ୍ରଭୁ, ସମସ୍ତ ବିଷୟରେ ପ୍ରଭୁ ତୁମରି ହସ୍ତ ଦେଇଅଛ ପ୍ରଭୁ। ତୁମର ଦୂତମାନଙ୍କ ଛାଉଣି ଦିଅ। ଆଜି ଏ ସ୍ଥାନରେ ପ୍ରତ୍ୟେକଙ୍କର ହୃଦୟରେ ତୁମେ କଥା କୁହ। ଆଜିର ବାକ୍ୟ ଯେପରି ପ୍ରତ୍ୟେକଙ୍କର ଜୀବନରେ ଶତ ଗୁଣରେ ଫଳ ଉତ୍ପନ୍ନ ହେବ, ସେହି ରୂପେ ତୁମେ ପ୍ରତ୍ୟେକଙ୍କୁ ଉତ୍ତମ ଭୂମି ରୂପେ ଗଢ଼ି ଦିଅ। ତୁମରି ଅନୁଗ୍ରହ, ତୁମରି ଶକ୍ତି, ତୁମରି ସାମର୍ଥ୍ୟରେ ପରିପୂର୍ଣ୍ଣ କର। ସକଳ ବିଷୟକୁ ତୁମର ଚରଣ ତଲେ ସମର୍ପିତ କରୁଅଛୁ। ପିତା, ତୁମେ ପ୍ରାର୍ଥନା ଶୁଣିଲ, ଉତ୍ତର ଦେଲ, ଧନ୍ୟବାଦ ଦେଇ ସକଳ ବିଷୟକୁ ତୁମର ହସ୍ତରେ ସମର୍ପିତ କରି ପ୍ରାର୍ଥନା ମଧୁମୟ ଯୀଶୁଙ୍କ ନାମରେ ମାଗୁଅଛୁ। ସ୍ୱର୍ଗଦୂତମାନେ କହନ୍ତୁ, hallelujah, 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 hallelujah. ସମସ୍ତେ ନିଜ ନିଜ ଜାଗାରେ ବସିଛ। ହାଲେଲୁୟା। ଦିଅ, ଏଇଟାକୁ ଦିଅ, ଏଇଟାକୁ ଦିଅ। ହାଲେଲୁୟା। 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 କିଏ କାହାକେ ଡିଷ୍ଟର୍ବ ନାଇଁ କର। ସମସ୍ତେ ନିଜର ନିଜର ମୋବାଇଲକେ ସାଇଲେଣ୍ଟ କର ଆଉ ନିଜର ମନକେ ପ୍ରଭୁଙ୍କର ଠାନ୍ ଲଗାଅ। ଲେକିନ ପରମେଶ୍ୱର କହେସି, ତୁଇ କେବଳ ଶୁନବୁ, ତତେ କିଛି କରବାର ନାଇଁ ଲାଗେ। ମାନେ ବିଶ୍ୱାସ ଶ୍ରବଣରୁ ଜାତ। ଯେବ୍ ତକ୍ ତୁମେ ନାଇଁ ଶୁନବ, ତୁମେ ଆଗକେ ବଢ଼ି ନାଇଁ ପାର। ଅନୁରୋଧ କରୁଛେଁ, କେହି ଡିଷ୍ଟର୍ବ ନାଇଁ ଦେବ। ଆଜ୍ ଯଦି ତୁମେ ଚାହୁଁଛ ତୁମର ସମସ୍ୟାରୁ, ତୁମର ପରିସ୍ଥିତିରୁ, ତୁମର ରୋଗରୁ ଯଦି ଉଦ୍ଧାର ପାଇମି ବୋଲି ଚାହୁଁଛ ବେଲେ କିହେ ବି ଡିଷ୍ଟର୍ବ ନାଇଁ କର। ହାଲେଲୁୟା। ଇ ଜାଗାରେ ପ୍ରାର୍ଥନା ପରେ ତୁମକୁ କେନ୍ସି ଡରିଆ ଦିଆ ନାଇଁ ଯାଏ, କେନ୍ସି ତାବିଜ ଦିଆ ନାଇଁ ଯାଏ, ନା କେନ୍ସି ତୁମକୁ ମଜୁର ପନ୍ଥି ପିଟା ନାଇଁ ଯାଏ। ଇ ଜାଗାରେ ତୁମେ ବାକ୍ୟ ଶୁଣୁ ଶୁଣୁ କାଣା ହେବ? ସୁସ୍ଥ ହେବ। ତ ଏଥିର୍ ଲାଗି ବାଇବେଲରେ ରହିଛେ, କେନ୍ତା ଶୁଣୁଛ ଯେ ତୁମେ ଧ୍ୟାନ ଦିଅ। ଆଜ୍ ଯଦି ତୁମେ ଅବହେଳା ମେତାର ଶୁନବ ବେଲେ ତୁମର ଆଶୀର୍ବାଦ ବି ତୁମକୁ ଅବହେଳା ମେତାର ଲାଗବା। ଆଜ୍ ଯଦି ତୁମେ ନାଇଁ ଶୁନଲା ମେତାର ଶୁନବ ବେଲେ ତୁମେ ବି ଲାଗବା କି ମୋର୍ ଆଶୀର୍ବାଦ ନାଇଁ ନ ବୋଲି କରି। ହାଲେଲୁୟା, ହାଲେଲୁୟା, ହାଲେଲୁୟା। ସମସ୍ତେ ରେଡି? ହାଲେଲୁୟା। ଆଜିର୍ ବାକ୍ୟକେ ଯଦି ତୁମେ ଧ୍ୟାନ ସେ ଶୁନିଗଲ, ତୁମର ଜୀବନରେ କେଭେ ବି ତୁମେ ଦୁଃଖକେ ଆଉ ଦେଖି ନାଇଁ ପାର। ଯେନ୍ ଅସହାୟ ଥିସି, ମୋର୍ ଆଉ କିହେ ନାଇନ, ମୁଇଁ ଆଉ କେନ୍ତା କରମି, ଇ ଜିନିଷ ତୁମର ଲାଇଫରେ କେଭେ ନାଇଁ ଆସେ। ହାଲେଲୁୟା, ହାଲେଲୁୟା, ହାଲେଲୁୟା। ତ ପହଲା ପ୍ରଭୁ ଯୀଶୁଙ୍କ ନାଁରେ ଗୁଟେ କରତାଲ ଦେମା। ହାଲେଲୁୟା। ସମସ୍ତେ ଧ୍ୟାନ ସେ ଶୁନ। ହାଲେଲୁୟା, ହାଲେଲୁୟା, ହାଲେଲୁୟା। ଆଉ ମୁଇଁ ପ୍ରଭୁଙ୍କୁ ଧନ୍ୟବାଦ ଦେସି ଯେ ଇ 40 ଦିନର ଫାଷ୍ଟିଂରେ ଗତ ଆଗକେ ଆନି, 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 ଆନି ଆଉ ଗୁଟେ ସପ୍ତାହ ଅଛେ। ହାଲେଲୁୟା। ଆଉ ଯେନ୍ ମାନେ ପ୍ରଭୁଙ୍କୁ ବିଶ୍ୱାସ କରି କରି ଉପବାସରେ ଅଛନ୍, ଫାଷ୍ଟିଂରେ ଅଛନ୍, ପ୍ରଭୁ ସେମାନଙ୍କୁ ସହବର୍ତ୍ତୀ ଅନୁଗ୍ରହ କରୁ। ହାଲେଲୁୟା। ଆଉ ଆଜ୍ ପ୍ରତ୍ୟେକ ବିଶ୍ୱାସୀମାନଙ୍କୁ ଜଣା ଅଛେ, ଆଜି ପ୍ରତ୍ୟେକ ଚର୍ଚ୍ଚରେ କାଁ ସଣ୍ଡେ ମନାସନ୍? Palm Sunday. Palm ସଣ୍ଡେର ଅର୍ଥ ଖଜୁରୀ ପର୍ବ। ହାଲେଲୁୟା, ହାଲେଲୁୟା। ଆଜି ପ୍ରତ୍ୟେକ ଚର୍ଚ୍ଚରେ ଇ ପାମ୍ ସଣ୍ଡେକେ ମନାସନ୍। ସବୁ ଜାଗାରେ ପରମେଶ୍ୱର ଅଲଗା ଅଲଗା କଥା କହେସନ୍, ଲେକିନ ମୁଇଁ ଗ୍ୟାରେଣ୍ଟି ଦେସି, ଆଜିର୍ ବାକ୍ୟକେ ଯଦି ତୁମେ ଶୁନିଦେଲ, ତୁମର ଜୀବନରେ ଦୁଃଖ ବଲବାର ଜିନିଷ ନାଇଁ ଆସେ। ତୁମକୁ ସେନ୍ତା ଫିଲ୍ ଲାଗବା ଯେ ଜଣେକର ସାଙ୍ଗେ ତାର ବାପା ଥିଲେ କେନ୍ତା ଲାଗ୍ସି କି ଏନ୍ତା ଲାଗବା। ହାଲେଲୁୟା, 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 ହାଲେଲୁୟା। ଥରେ କାଣା ହେଲା ଜାନିଛ? ଯେତେବେଲେ ଇସ୍ରାଏଲର ଲୋକମାନଙ୍କୁ ମୋଶା ଚଲାତେ ନଉଥିଲେ, ବୁଝଛ କି ନି? ମୋଶାଙ୍କ ଦ୍ୱାରା ବାହାର କଲେ ଆଉ ସେ ଯେତେବେଲେ ଚଲାତେ ନେଲେ, ସେ ଲୋକମାନେ କାଣା କଲେ ଜାନିଛ କି ନି? ସେ ପ୍ରଭୁଙ୍କର ଦାସକେ କହିଲେ, ସମସ୍ତଙ୍କର ଲାଗି ଗୁଟେ ଗୁଟେ ରାଜା ଅଛେ, ସବୁ ଦେଶ ଲାଗି ଗୁଟେ ରାଜା ଅଛେ, ଆଉ ଆମର ଇସ୍ରାଏଲ ଦେଶ ଲାଗି ରାଜା କାଇଛେ? ହାଲେଲୁୟା। ହାଲେଲୁୟା। କି ଆମର ଇସ୍ରାଏଲ ଦେଶ ଲାଗି ରାଜା କାଇଛେ? ତ ପରମେଶ୍ୱର ସେଠାମାନଙ୍କୁ ଗୁଟେ ରାଜାଟେ ବାଛି କରି ଦେଲେ। ଆଉ ସେ ରାଜାର ନାଁ କାଣା ଥିଲା ଜାନିଛ? ଶାଉଲ ଥିଲା। ହାଲେଲୁୟା। ହାଲେଲୁୟା। ତ ଗୁଟେ ଦେଶକେ ଗର୍ବ ହେସି ଯେତେବେଲେ ତାର ରାଜା ତାକତବର ଥିସି। ହାଲେଲୁୟା। ହାଲେଲୁୟା। ଗୁଟେ ଦେଶକେ ଗର୍ବ ହେସି ଯେତେବେଲେ ତାର ରାଜା ତାକତବର ଥିସି, ଶକ୍ତିମାନ ଥିସି, ଜ୍ଞାନରେ, ବୁଦ୍ଧିରେ, ଯୁଦ୍ଧରେ, ହତିଆରରେ ଯେତେବେଲେ ସେ ବଢ଼ିଥିସି ନାଇଁ କେଁ, ସେ ଦେଶର ଛୁଆମାନକୁ ବି ତୁମେ ନାଇଁ ପାରିପାର। କାଁ ହେଲା ଯେ ଜାନିଛ? କାରଣ ତାକର ରାଜା ମହାଶକ୍ତିମାନ ହେ। ଆଉ ଯେତେବେଲେ ଇସ୍ରାଏଲର ଲୋକମାନେ ଆମର ଲାଗି ଗୁଟେ ରାଜା ଦିଅ କହିଲେ, ତ ସେହି ରାଜା ଗଦ୍ଦାର ବାହାରିଗଲା। ମୁନୁଷ ହେ, କେତେ ଦିନ ଇମାନଦାର ରହବା? ହାଲେଲୁୟା। ଲେକିନ ଆଜ୍ ତୁମେ ତୁମର ସେଇ ରାଜାକେ ପାବ, ଯେ କି ତୁମକୁ ଠଗେ ନାଇଁ, ଯେ କି ତୁମକୁ ଘୁମେ ନାଇଁ, ଯେ କି ତୁମର ଆଁଖିରୁ ଆଁସୁ ଆବାର ଆଗରୁ ତାର ଆଁଖିରେ ବାହାରସି। ତୁମର ଚିନ୍ତା ଆସବାର ଆଗରୁ ସେ ଚିନ୍ତା, ଯେ କି ଇମାନଦାର ରାଜା ତୁମେ ପାଇବ। ହାଲେଲୁୟା। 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 ମୁଇଁ ନାଇଁ ଜାନି ତୁମେ କେନ୍ ଦୁଃଖର ଜିନିଷ କାଟୁଛ, ତୁମେ କେତେ ଦିନୁ ତୁମର ରୋଗକେ ଧରି କରି ଏତ୍କି ଦୂର ଆଇଛ, ତୁମେ କେତେ ଦିନୁ ତୁମର ସମସ୍ୟାକେ ଧରି କରି, କାଶ କିଏ ଗୁଟେ ଥିତା ଯେ ମୋର୍ ରୋଗକେ ଦୂର କରତା, କାଶ କିଏ ଗୁଟେ ଥିତା ଯେ ମୋର୍ ଅଭାବକେ ଦୂର କରତା, କାଶ କିଏ ଗୁଟେ ଥିତା ଯେ ମୋର୍ ଲାଭକେ ସୁଝି ଦେତା, କାଶ କିଏ ଗୁଟେ ଥିତା ଯେ ଆମର୍ ଘରର ପରିବର୍ତ୍ତନ କରିଦେତା। ଆଜ୍ ସେହି ଗୁଟେ ଆଜ୍ ତୁମକୁ ଜଣାବାର୍କେ ଯାଉଛନ୍। ହାଲେଲୁୟା। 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 ଆଉ ଇ ପ୍ରଭୁଙ୍କର ରାଜ୍ୟରେ, ଧ୍ୟାନ ସେ ଶୁନ, ଇ ପ୍ରଭୁଙ୍କର ରାଜ୍ୟରେ ବିଶ୍ୱାସୀମାନଙ୍କୁ ଚାରିଟା ଲାଇନ ଦେଇକରି ସେମାନଙ୍କୁ ଆଶୀର୍ବାଦ ପାଇବାର ପଡ଼୍ସି, ସୁସ୍ଥତା ପାଇବାର୍କେ ପଡ଼୍ସି ଆଉ ତାଙ୍କର କାମୟାବୀ ଜାଗାକେ ପହଞ୍ଚିବାର ପଡ଼୍ସି। ଆଜ୍ ତୁମେ ଯେନ୍ ଜିନିଷ ଲାଗି ଇ ଜାଗାକେ ଆଇଛ, ସେ ଜିନିଷକେ ଯଦି ପାଇବାର ଚାହୁଁଛ ବେଲେ ତୁମକୁ ଚାରିଟା ଜିନିଷ ଦେଖିକରି ଯିବାର୍କେ ହିଁ ପଡ଼ବା। ହାଲେଲୁୟା। ଆଉ ସେ ଚାରି ଜିନିଷ କାଣା? ଏକ, ପହଲା ଶୁନବାରଟା, ବୁଝିଛ କି? ଦୁଇ, ଦେଖବାରଟା। ତିନ୍, ବିଶ୍ୱାସ କରବାରଟା। ଚାର୍, ସେଇ ଜିନିଷ ତୁମର ଜୀବନରେ ଲାଗୁ ହେବା। ହାଲେଲୁୟା। ପହଲା ତୁମେ ଶୁନବ, କାରଣ ବାକ୍ୟରେ ଲେଖା ହେଇଛେ ବିଶ୍ୱାସ ଶ୍ରବଣରୁ ଜାତ। ତାପରେ ତୁମେ ଯେନ୍ଟା ଶୁନବ, ମାନେ ମନେକର ଶୁନଲ ପ୍ରଭୁ ଯୀଶୁ ଅନ୍ଧମାନଙ୍କୁ ବି ଦେଖେଇ ପାରସି ଗୋ, ଶୁନିଛ, ଚର୍ଚ୍ଚକେ ଆଇଲ ବେଲେ ଅନ୍ଧମାନେ ଦେଖି ପାରୁଛନ୍, ଦେଖଲ, ତାପରେ ସେଇ ଜିନିଷକେ ଯେତେବେଲେ ବିଶ୍ୱାସ କରବ, ତୁମର ଆଁଖି ଖୁଲିବ। ମାନେ ଚାରିଟା ଜିନିଷ ନାଇଁ ପାର କରଲ ବେଲେ ତୁମେ କେଭେ ବି ଆଶୀର୍ବାଦକେ ପାଇ ନା ପାରଲ। ଏକ କାଣା? ଶୁନବାରଟା, ଦୁଇରେ ଦେଖବାରଟା, ତିନରେ ବିଶ୍ୱାସ କରବାରଟା, ଆଉ ଚାରିରେ ନିଜର ଜୀବନରେ ଇଏ କର। ଗୁଟେ ବାକ୍ୟଟେ ଦେଖମା, ଯିଶାଇୟ 9ର 6-7, ନାଇଁ, ଯିଶାଇୟ 9ର 6-7। କାରଣ ଆଜ୍ ମନୁଷ୍ୟ ଭାବସି, ଆଜ୍ ମନୁଷ୍ୟ ତାର ସ୍ୱାମୀ ଉପରେ ଭରସା ନାଇନ, ଆଜ୍ ମନୁଷ୍ୟ ତାର ଛୁଆ ଉପରେ ଭରସା ନାଇନ, ଆଜ୍ ମନୁଷ୍ୟ ତାର ସନ୍ତାନ ମାନଙ୍କର ଉପରେ ଭରସା ନାଇନ। କାରଣ ମନୁଷ୍ୟ ଜାନିଛେ ଯେ ଇ ମନୁଷ୍ୟ ଇହାଦେ ନାଇଁ ହେଲେ କାଲକେ ପଲଟି ଜମ୍ ମାରବା। ଲେକିନ ଆଜ୍ ତୁମେ ଯାହାର ପାଖେ ଅଛ ନାଇଁ କେଁ, ସେ କେଭେ ବି ତୁମର ସାଙ୍ଗେ ପଲଟି ଜମ୍ ନାଇଁ ମାରେ, ସେ କେଭେ ବି ତୁମକୁ ଧୋକା ନାଇଁ ଦିଅନ୍। ସେ ଇମାନଦାର ପରମେଶ୍ୱର, ତାର 2 ନମ୍ବର ନାଁ ହଉଛେ ଇମାନଦାର ପରମେଶ୍ୱର। ସେ ଦୁଃଖରେ, ସୁଖରେ, ସମସ୍ୟାରେ, ଅଭାବରେ କେଭେ ବି, ଇହାଦେ ତୁମର ଘରେ ଟିକେ ଅଭାବ ହଉ, ତୁମର ସ୍ତ୍ରୀ ଛାଡ଼ି କରି ପଲେଇ ଯିବା, ଇହାଦେ ଟିକେ ଦୁଃଖ ଆସିଯାଉ, ତୁମର ସ୍ୱାମୀ ଛାଡ଼ି କରି ପଲେଇ ଯିବା, ଇହାଦେ ଟିକେ ଗୁଲଗୁଲା ହେଇଯାଉ, ତୁମର ଛୁଆମାନେ ଛାଡ଼ି କରି ପଲେଇ ଯିବେ। ଲେକିନ ଆଜ୍ ତୁମେ ଯେନ୍ ପରମେଶ୍ୱରଙ୍କର ପାଦ ତଲେ ବସିଛ ନାଇଁ କେଁ, ସେ ତୁମକୁ କେଭେ ବି ଛାଡ଼ି କରି ନାଇଁ ଯାଏ। ବାଇବେଲରେ ଲେଖା ହେଇଛେ, ଗୁରସ୍ ପିଆଲା ମା, ଜନମ କଲା ମା ହୋଇପାରେ ତାର ଛୁଆକେ ଛାଡ଼ି ପାରେ, ଲେକିନ ମୁଇଁ ତୁମକୁ କେଭେ ବି ନାଇଁ ଛାଡ଼େ। ହାଲେଲୁୟା। ହଁ, ପଢ଼ ଟିକେ। କାରଣ ଆମମାନଙ୍କ ନିମନ୍ତେ ଏକ ବାଳକ ଜନ୍ମି ଅଛନ୍ତି, ଆମମାନଙ୍କୁ ଏକ ପୁତ୍ର ଦତ୍ତ ହୋଇଅଛନ୍ତି ଓ ତାହାଙ୍କ ସ୍କନ୍ଧରେ କର୍ତ୍ତୃତ୍ୱ ଭାର ଥୁଆଯିବ ପୁଣି ତାହାଙ୍କର ନାମ ଆଶ୍ଚର୍ଯ୍ୟ ମନ୍ତ୍ରୀ, ପରାକ୍ରାନ୍ତ ପରମେଶ୍ୱର, ଅନନ୍ତକାଳୀନ ପିତା, ଶାନ୍ତି ରାଜା ହେବ। Hallelujah. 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 ध्यान से सुनो, ଆଜିର ବାକ୍ୟ ବୁଝବାର୍ ଚେଷ୍ଟା କର, କାରଣ ଶୟତାନ ଚାହବା ଯେନ୍ ଆଜିର ବାକ୍ୟକେ ତୁମର ଠାନୁ ଗୁପ୍ତାବା, ତୁମର ଧ୍ୟାନକେ ଭଟକିବାକେ ନାଇଁ ଦିଅ। ଶୟତାନ ଯେତେ ବି ଚେଷ୍ଟା କରୁ, ମୋର ଜୀବନରେ ତୁଇ ରାଜତ୍ୱ କରି ନାଇଁ ପାରୁ। କାରଣ ଶୟତାନ ସଦାବେଲେ ଚାହେସି, ତୁମକୁ ଇଠାନକୁ ଆସଲା ବେଲେ କେତେ ବାଧା ଦେଇଥିବା, ଗାଡ଼ି ଫେଲ୍ ହେଇଯାଇଥିବା, ଆସବାର୍ ଲାଗି ପଇସା ନାଇଁ ଥିବା, ବହୁତ କିଛି ଅସୁବିଧା ହେଇଥିବା, ଲେକିନ୍ ଜବ୍ ତକ୍ ଇ ଜାଗାକେ ଆସିଗଲା, ଆରେ ଆସି ତ ଗଲୁ, ଲେକିନ୍ ତୋତେ ଶୁନି ନାଇଁ। ହାଲେଲୁୟା। କାରଣ ଶୟତାନ ଭଲସେ ଜାନିଛେ, ଶୁନି ଗଲ ବଏଲେ ତାର ହୋଇଗଲ। ଯେନ୍ ଦିନେ ତୁମେ ପରମେଶ୍ୱରଙ୍କର ବାକ୍ୟକେ ଶୁନବ, ତୁମେ ମଦ ନାଇଁ ପିଇଲେ, ଜୀବନ ନାଇଁ ଥିଲେ ବି ତୁମେ ମଦକେ ଛାଡ଼ବ। ଯେନ୍ ଦିନେ ତୁମର ପରମେଶ୍ୱର ବାକ୍ୟ ତୁମେ ଶୁନିଗଲ, ବ୍ୟଭିଚାର ତୁମର ଲାଗି ଇଟା ମୋର୍ ଗେହ୍ରା ପ୍ୟାର ଏ ବଲବ, ତାହାକେ ତୁମେ ସୁଟ ମାରିକରି ପଲାବ। ଯେନ୍ ଦିନେ ତୁମେ ପରମେଶ୍ୱରଙ୍କର ବାକ୍ୟକେ ଶୁନିଯିବ ନାଇଁ କେଁ, ତୁମର ନିଶା, ତୁମର ପ୍ରେମ, ତୁମର ସବୁ କିଛି ତୁମେ ଛାଡ଼ିଦେବ। ଆଜ୍ ମନୁଷ୍ୟ ପାପରେ ଏଥିର୍ ଲାଗି ଅଛେ, କାରଣ ସେ ଆଜ୍ ତକ୍ ପରମେଶ୍ୱରଙ୍କର ବାକ୍ୟକେ ନାଇଁ ଶୁନିଲା। ଏଥିର୍ ଲାଗି ଶୟତାନ ସଦାବେଲେ ଚାହେସି, ଏତ୍କି ଦୂର ଆସି ସିନା ଗଲୁ, ଇଠାନେ ଦେଖ ତୋତେ ଝୁମରାମି, ଇଠାନେ ଦେଖ ତୋତେ ତୋର ଘରର ଚିନ୍ତା ଇଏ କରମି, କପଡ଼ା ଶୁଖେଇଛୁ କି ନି, ଝୁରି କେନ୍ଠାନେ ଢାପିଛୁ, ରାନ୍ଧବାରଟା କେନ୍ତା କରିଛୁ, ଇ ସବୁ ଜିନିଷ ତୁମର ଉପରେ ଲଗାବ। ହାଲେଲୁୟା। କାରଣ ସେ ଭଲସେ ଜାନିଛେ ଯେ ଆଜ୍ ଯଦି ଶୁନଲ ବଏଲେ ସେ ସବୁଦିନେ ତୁମର ଠାନୁ ଯିବା। ସେ ସଦାବେଲେ ଡିଷ୍ଟର୍ବ କରସି। ହାଲେଲୁୟା। ତ ଇଟା ସେତେବେଲର କଥା ହେ, ध्यान से सुनो। ଆଜ୍ ଅନେକ ଜାଗାରେ ପାମ୍ ସଣ୍ଡେକେ ଅଲଗା ଅଲଗା ବିଷୟରେ ମାନସନ୍, ଲେକିନ୍ ଆଜ୍ ପରମେଶ୍ୱରକୁ ମୁଇଁ ବିଶ୍ୱାସ କରୁଛି, ପ୍ରଭୁ ଆଜ୍ ତୁମର ଲୋକମାନଙ୍କୁ କିଛି ଖାସ୍ କଥା କୁହ। ଆଜ୍ ଇ ଖଜୁରୀ ପର୍ବର ମାନେ କାଣା, କାଏଁଥିର୍ ଲାଗି ମାନସନ୍, ଜବ୍ ତକ୍ ଆମେ ନାଇଁ ଜାନମା ବେଲେ କର୍ମା କେନ୍ତା? ହଁ କି ଗାଡ଼ିଟେ ଘିନ୍ମା କେନ୍ତା, ଷ୍ଟାର୍ଟ କରସନ୍ ନାଇଁ ଜାନବ, ତ ଆମେ ଘିନି କରି କାଏଁ ଲାଭ? ଆଜ୍ ଯଦି ଆମେ ପ୍ରଭୁକେ ଗ୍ରହଣ କର୍ମା, ଇ ଖଜୁରୀ ପର୍ବ କାଣା ଯଦି ଧ୍ୟାନ ସେ ନାଇଁ ଜାନମା ବେଲେ ପାଲି କରି ଲାଭ କାଣା? କେତେ ଦିନର ଖ୍ରୀଷ୍ଟିଆନ, ଜୀବନ ଦେବାର କେତେ ଦିନ ହେଲା? ନାଇଁ ଆଜ୍ଞା, 10 ବରଷ। ଆଚ୍ଛା, ଖଜୁରୀ ପର୍ବ କାଣା? ନାଇଁ, କାଟି କୁଟା ଯାଏସନ୍, ସେ କାଠିରେ ତ ଓହ୍ଲାସନ୍, କାଁ ମତଲବ? ଯଦି ତୁମେ ନାଇଁ ଜାନି ପାର, ଏଥିର୍ଲାଗି ମୁଇଁ କହେସି, ଖାସ୍ କରି ମୋର୍ ମଣ୍ଡଳୀର ଛୁଆମାନେ, ତୁମେ ସେଇ ରହସ୍ୟମାନଙ୍କୁ ଜାନ, ଯେନ୍ଟା କି ଦୁନିଆ ନାଇଁ ଜାନେ। ହାଲେଲୁୟା। ହାଲେଲୁୟା। ଆଉ ଇଟା ସେତେବେଲର କଥା ହେ, ପ୍ରଭୁ ଯୀଶୁ ଆସବାର 700 ବରଷ ଆଗରୁ, ଯେତେବେଲେ ପ୍ରଭୁ ମନୁଷ୍ୟକେ ନିର୍ମାଣ କଲେ, ଆଦମକେ ଆଉ ହାବାକେ, ସେ ଯେତେବେଲେ ନିର୍ମାଣ କଲେ, ବନାଲେ, ତାକୁ ପରମେଶ୍ୱର କେଭେ ନାଇଁ ଚାହେଁ ଯେ ଇ ମୋର୍ ଠାନୁ ଦୂର ହଉ। ଏନ୍ତା ଦୁନିଆରେ କେନ୍ ମା ବୁଆ ଅଛେ ଯେନ୍ ଛୁଆକେ ଜନମ କରସନ୍, ମୋର୍ ଠାନୁ ଦୂରେ ଥାଉ? ଦେଖବ, ମୁଇଁ ତ ଘାଏ କାନ୍ଦି ପକାସି। ମାଫ କରବ ଯଦି ଏନ୍ତା କାହାରଠାନେ ଅଛେ। ଜଣେ ଜଣଙ୍କର ଛୁଆମାନେ ଚାଲି ବୁଲି ବି ନାଇଁ ପାରୁଥିସନ୍, ଆଉ ତାହାକେ କେତେ ଗେଲ କରୁଥିସନ୍, ମୋର୍ ରାଜାରେ, ମୋର୍ ହାତୀରେ, ମୋର୍ ଘୋଡ଼ାରେ ବସୁଥିସନ୍। ବୁଝିପାରୁଛ କି? ତ ଯଦି ମନୁଷ୍ୟ ଗୁଟେ ଛୁଆକେ ଜନମ ଦେଇଛେ, ତାର ଯଦି ଏତ୍କି ପ୍ରେମ, ତ ଯିଏ ତୁମକୁ ବନେଇଛେ, ସେ ତାର କେତେ ପ୍ରେମ ଥିବା, ତୁମେ ଟିକେ ଭାବ। ଆର୍ ସେ ପ୍ରଭୁ ତୁମକୁ କେତେ ପ୍ରେମ କରୁଛନ୍ ଯେ ଟିକେ ଭାବ। ଯେତେବେଲେ ପରମେଶ୍ୱର ଆଦମକେ ଓ ହାବାକେ ବନାଲେ, ସେ କେଭେ ନାଇଁ ଚାହେଁ ଯେ ଇମାନେ ମୋର୍ ଠାନୁ ଦୂର ହଉ। ଗୁଟେ ବେଷ୍ଟ ଫ୍ରେଣ୍ଡ ଯେନ୍ତା ପ୍ରତିଦିନ ଆଏସନ୍ ଓ ଭେଟ ଘାଟ ହେସନ୍ ନାଇଁ କେଁ, ସେମାନେ ସଦାବେଲେ ସେ ଆଦନ ବାଟିକାରେ ସେମାନଙ୍କୁ ମୁଲାକାତ କରବା ଲାଗି ଆଏସନ୍। କେନ୍ତା ଅଛ? ଖାଇଲୁ କି ନି? ଆଜିର ହାଲଚାଲ କେନ୍ତା? ହାଲେଲୁୟା। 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 ଲେକିନ୍ ସେ ସବୁ ଜିନିଷ ଶୟତାନ ଦେଖି ନାଇଁ ପାରେ। ତୁମେ ଯେନ୍ ଇଠାନେ ପ୍ରଭୁଙ୍କର ସାଙ୍ଗେ ଯେନ୍ ରିଶ୍ତା ଜୁଡ଼ବାର୍ ଲାଗି ଏଇଛ ନାଇଁ କେଁ, ହୋଇପାରେ ତୁମର ଘରର ଲୋକ, ହଁ ଯା ବେଟା ଭଲ୍ ଅଛୁ, ହୋଇପାରେ ତୁମର ସ୍ୱାମୀ କହେବା, ହଁ ଯ ପ୍ରାର୍ଥନା କରି ଯିବ ତ ଚଲବା ଯେନ୍, ହୋଇପାରେ ତୁମର ସ୍ତ୍ରୀ କହେବା, ହଁ ପ୍ରାର୍ଥନା କରି ଯିବ ତ, ସଭେ ତୁମର କଥାରେ ହଁ ବୋଲି ଦେବେ, ଲେକିନ୍ ଜଣେ ଅଛେ ତୁମର କଥାରେ କେବେ ବି ହଁ ନାଇଁ କହି, ଆଉ ସେ କିଏ? ଶୟତାନ। ତୁମେ ଇ ଜାଗାରେ ଗୋଡ଼ ରଖସ କି, ତାର ଜୀବନରେ ଯେନ୍ ହଲଚଲ ହେସି ନାଇଁ କେଁ, ସେ ହିଁ ଜାନସି। କାରଣ ତୁମେ ଆତ୍ମିକ ବିଷୟ ଦେଖତ ବେଲେ ଜାନତ। ହାଲେଲୁୟା। ତ ସେ ଶୈତାନକେ କେଭେ ବି ଭଲ୍ ନାଇଁ ଲାଗେ ଯେ ତୁମେ ପରମେଶ୍ୱରଙ୍କ ସାଙ୍ଗେ ରିଶ୍ତା ବାନ୍ଧ। ଶୈତାନକେ କେଭେ ବି ଭଲ୍ ନାଇଁ ଲାଗେ ଯେ ତୁମେ ପରମେଶ୍ୱରଙ୍କ ଲାଗି ଉପବାସ କର, ପରମେଶ୍ୱରଙ୍କ ଲାଗି ତୁମେ ଆଗକେ ବଢ଼, ପରମେଶ୍ୱରଙ୍କର କାମରେ ତୁମେ ହାତ ବଢ଼। ସେ ତୁମକୁ ଏକ ତ କାମ କରି ନାଇଁ ଦିଏ, ଦୁଇରେ ଆସି ନାଇଁ ଦିଏ, ତିନରେ ହଁ ଭୁଜି କରୁଛୁ ବେଲେ ଫେର୍ ନାଇଁ, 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 ପଇସା ନାଇଁ ଦିଏ, ପ୍ରଭୁଙ୍କର କାମ ଲାଗି ନାଇଁ ଦିଏ। ହଁ, ଜଣେ ମଦ ପିଇବା ଦେଇଦେବ, କାଣା କରବା? ଲେକିନ୍ ସେ ଶୈତାନ ସଦା ବେଲେ ତୁମକୁ ପ୍ରଭୁଙ୍କର କାମ ଲାଗି ପଛକେ ଘିଚସି, କାରଣ ସେ ଜାନିଛେ ଇ ଜାଗାରେ ବାଇବେଲରେ ଲେଖା ହେଇଛେ ତୁମର ଏତ୍କି ବି ପରିଶ୍ରମ କାଣା ନାଇଁ ହୁଏ, ବ୍ୟର୍ଥ ନାଇଁ ହୁଏ। କାରଣ ବାଇବେଲରେ ଲେଖା ହେଇଛେ, ତୁମେ ଯଦି ପ୍ରଭୁଙ୍କର ଲୋକ ଗୁଟେକେ ଗିନାଥି ଟିକେ ପାଏନ୍ ବି ପିଆଲ ନାଇଁ କେଁ, ତାର ଆଶୀର୍ବାଦ ଥୁଆ ହେଇଛେ। ତ ତୁମେ ତ ଇ ଜାଗାକେ ଆସିକରି ପ୍ରଭୁକେ ଧନ୍ୟବାଦ ଦଉଛ, ତ ତୁମର ଆଶୀର୍ବାଦ କେଡ଼େ ନାଇଁ ଥିବା? ତ ଶୈତାନ କାଣା କଲା କି ଇ ଯଦି ଏନ୍ତା ହେବା ବେଲେ ମୁଇଁ କେନ୍ତା କରମି? ତ ଇମାନଙ୍କୁ ଗୁଟେ ଜିନିଷ କରସି, କାଣା କରସି? ଇମାନଙ୍କୁ ପାପରେ ପକାସି। ମାନେ ପାପ ହିଁ ଗୁଟେ ଏନ୍ତା ଜିନିଷ ହେ ଯେ ତୁମକୁ ପରମେଶ୍ୱରଙ୍କ ଠାନୁ ଦୂର କରିଦେବ। ବୁଝିପାରୁଛ କି ନି? ପାପ ହିଁ ଗୁଟେ ଏନ୍ତା ବିଷୟ ଯେ ତୁମକୁ ପରମେଶ୍ୱରଙ୍କ ଠାନୁ ଦୂର କରିଦେସି। ହୋଇପାରେ ଆଜ୍ ତୁମେ ଚର୍ଚ୍ଚରେ ଅଛ ସିନେ, ଆଗାଡ଼େ ବସିଛ ସିନେ, ଯଦି ତୁମେ ବ୍ୟଭିଚାରରେ ଅଛ ନି କେଁ, ପ୍ରଭୁଙ୍କ ଠାନୁ ଦୂରେ ଅଛ, ଜାନି ପକେଇଛ। ହୋଇପାରେ ଆଜ୍ ତୁମେ ଚର୍ଚ୍ଚରେ ଆଗାଡ଼େ ବସିଛ ସିନେ, ଯଦି ତୁମେ ଅଧର୍ମରେ ଅଛ, ଅପରାଧରେ ଅଛ, ବ୍ୟଭିଚାରରେ ଅଛ, ତୁମେ ଏଇଠାନେ ତୁମର ଶରୀର ସିନେ ଅଛେ, ଲେକିନ୍ ତୁମର ଆତ୍ମା ପ୍ରଭୁଙ୍କ ଠାନୁ, ତୁମର ବିଶ୍ୱାସ ପ୍ରଭୁଙ୍କ ଠାନୁ ବହୁତ ଦୂରରେ ଅଛେ। ଆଉ ଯଦି ତୁମେ ଦୂରେ ବି ଥ, ଯଦି ତୁମେ ପ୍ରଭୁଙ୍କର ପ୍ରତି ଇମାନଦାର ଅଛ ନି କେଁ, ତୁମେ ପ୍ରଭୁଙ୍କର ସାଙ୍ଗେ ଅଛ। ଇଟା ନାଇଁ ଭାବ ଯେ ତୁମେ ଆଗାଡ଼େ ଅଛ ମାନେ ପ୍ରଭୁଙ୍କର ସାଙ୍ଗେ ଅଛ। ତୁମର ବିଶ୍ୱାସ ହିଁ ତୁମକୁ ଆଗକୁ ପଛକୁ କରିପାରେ। ଆଉ ପାପ ଗୁଟେ ଏନ୍ତା ଜିନିଷ ହେ ଯେ ତୁମକୁ ପରମେଶ୍ୱରଙ୍କ ଠାନୁ ଦୂର କରିଦେସି। ହାଲେଲୁୟା। ହାଲେଲୁୟା। ଆଉ ଯେତେବେଲେ ସେ ପରମେଶ୍ୱରଙ୍କର ବନେଇଥିବା ଲୋକ ଆଦମ ଯେତେବେଲେ ପାପ କଲା ନି କେଁ, ପରମେଶ୍ୱରଙ୍କ ଠାନୁ ସେ ଦୂର ହେଲା। ଆଦମକେ କେତେ ବାଧଲା କି ଜାନେ, ଲେକିନ୍ ପରମେଶ୍ୱରକେ ବହୁତ ଦୁଃଖ ଲାଗଲା। ବୁଝିପାରଲ କି ନାଇଁ? ଆଜ୍ ତୁମେ ବନାଲା ଜିନିଷଟେ ଯଦି ନସି ଗଲେ କେନ୍ତା ଲାଗ୍ସି? କେନ୍ତା ଲାଗ୍ସି? ହେଁ? ତ ପରମେଶ୍ୱରକେ କେନ୍ତା ଲାଗିଥିବା? ସେ ବି ମେହନତ କରିଥିଲେ। ସେ କେନ୍ତା ମେହନତ କରିଥିଲେ? ପୁରା ମୋର୍ ମେତାର ବନାମି ବଏଲେ, ଆଉ ତାକର୍ ମେତାର ତୁମକୁ ବନା ହେଇଛେ। ଆଜ୍ ଯଦି ଆମର୍ ଛୁଆ ଯଦି ଗଲତ ରାସ୍ତାରେ ଯାଏସି ବେଲେ କେନ୍ତା ଲାଗ୍ସି? ଉଞ୍ଜା ଲୋକର୍ ଛୁଆମାନେ ନକରି କରୁଥିବେ, ଉଞ୍ଜା ଲୋକର୍ ଛୁଆମାନେ ଡେଭଲପ୍ କରୁଥିବେ, ଆଉ ତୁମର୍ ଛୁଆ ଯଦି ଗଲତ ତଲକେ ପଲାସି ବେଲେ କେନ୍ତା ଲାଗ୍ସି? ଖରାପ ଲାଗ୍ସି କି ନି? ଏନ୍ତା ପରମେଶ୍ୱରକୁ ବି ଖରାପ ଲାଗ୍ସି, ଯେତେବେଲେ ତୁମେ ପାପ କରସ, ଯେତେବେଲେ ତୁମେ ଅଧର୍ମ କରସ, ଯେତେବେଲେ ତୁମେ ଅପରାଧ କରସ। ଶୈତାନ ଜାନିଛେ ତୁମର ମଜବୁରି କାଣା ଯେ, କାରଣ ସେ ତୁମେ ଜନମ ବେଲୁ ସେ ତୁମେ ତାର୍ ସାଙ୍ଗେ ଥିଲ। ବୁଝିପାରୁଛ କି ନି? ତୁମେ ଯଦି ପଇସାର ଲାଲଚ ନାଇଁ କେଁ, ତୁମକୁ ପଇସାରେ ଢାଙ୍କି ଦେବା। ଇଟା ନୁହେଁ ସେ ଲାଖେ ଟଙ୍କା ଚୁରାଲେ ଯେ ପାପ ହେ, ତୁମେ ଟଙ୍କାଟେ ଚୁରାଲେ ବି କାଣା ହେ? ପାପ ହେ। ଏଥିର୍ ଲାଗି ମୁଇଁ କହେସି, ମୋର୍ ଆଲୁ ପାଲକର ଇ ଚର୍ଚ୍ଚରେ ଲାଗିଥାଉ, ଲେକିନ୍ ଚର୍ଚ୍ଚର ପଇସା ମୋର୍ ଠାନେ ନାଇଁ ଲାଗୁ ବଲସି। ହାଲେଲୁୟା। ହାଲେଲୁୟା। ଇଟା ନୁହେଁ ସେ ଯେ ଜଣେକର ସାଙ୍ଗେ କିଛି ଗଲତ କାମ କରବ, ଶୁଇବ ବଲେ ଯେ ବ୍ୟଭିଚାର ହେ। ତୁମେ ଜଣେକେ ଠରା ନରା କରବ ବଲେ ଫେର୍ ବ୍ୟଭିଚାର ହେ। ହାଲେଲୁୟା। ମାନେ ଶୈତାନ ସଦାବେଲେ ତୁମକୁ ପାପରେ ପକାବାର ଚେଷ୍ଟା କରବା। କାରଣ ସେ ଜାନିଛେ ଯେ ତୁଇ ଯଦି ଇ ଜାଗାକେ ଆସିଗଲୁ, ତୁଇ ଯଦି ପ୍ରଭୁଙ୍କର କଥା ମାନିଗଲୁ, ତୁଇ ଯଦି ପ୍ରଭୁଙ୍କର ସାଙ୍ଗେ ଚାଲିଗଲୁ, ତ ମୋର୍ ଦୁକାନ ବନ୍ଦ ହେଇଯିବା। ହାଲେଲୁୟା। ସେ ସଦାବେଲେ ଚାହବା ତାର୍ ଦୁକାନ ଖୁଲବାର ଲାଗି ତୁମକୁ ସେ ଦୁକାନର ଗ୍ରାହକ ବନାବା। ସେ ଦୁକାନ ତୁମକୁ ଯୁଗାବାର କରବା। ତୁମର ଆଗରେ ମସ୍ତ ଟୁକେଲ ଆନବା, ତୁମର ଆଗରେ ମସ୍ତ ପିଲା ଆନବା, ତୁମର ଆଗରେ ମସ୍ତ ଠକବାର ଲାଗି ପଇସା ଆନବା। କାରଣ ଏନ୍ତା କରିଦେବା ଯେ ତୁମକୁ କିଏ ହିସାବ ତ ନାଇଁ ମାଗନ୍। ଏନ୍ତା କରିଦେବା ଯେ ତୁମକୁ କିଏ ଡାଉଟ ତ ନାଇଁ, ନାଇଁ, ଇ ତ ଟୁକେଲ ବଏଲେ ଡରସି, ଇଏ ଏନ୍ତା ନାଇଁ କରିଥିବା। ଇ ତ ଏନ୍ତା କେନ୍ତା କରବା, ପାଷ୍ଟର ଇମାନଦାର ଦେଖି ଆସି ପଇସା କେନ୍ତା ଚୁରାବା? ଲେକିନ୍ ସେଇଟା ତୁମର କାଣା ଥିସି? ପରୀକ୍ଷା ଥିସି। ବୁଝିପାରୁଛ କି? ଦୁନିଆ ଆଁଖ୍ ବନ୍ଦ କରିଦେବେ, ଦୁନିଆ ତୁମକୁ ନାଇଁ ଦେଖୁ, ଲେକିନ୍ ପ୍ରଭୁଙ୍କର ବାକ୍ୟ ଲେଖା ହେଇଛେ, ଦିବାରାତ୍ର ମୋର ଆଁଖ୍ ଓ କାନ୍ ତୋର ଲାଗି କାଣା ଅଛେ? କେନ୍ ଠାନ୍କେ ଯିବ? ଆକାଶକେ ଗଲେ ବି ତାହାକୁ ଭେଟବ, ପାତାଲକେ ଗଲେ ବି ତାହାକୁ ଭେଟବ, ଘର ଭିତରେ ଡବା ଭିତରେ ଭରି ହେଇଥିଲେ ବି ତାହାକୁ ଭେଟବ। ହାଲେଲୁୟା। ହଁ, ତ କାଣା ହେଲା? ଯେତେବେଲେ ପାପ ହେଇଗଲା, ମନୁଷ୍ୟ କେତନି କେତେ ପାପ ହେଇଗଲା ବଏଲେ ପରମେଶ୍ୱର ବିରକ୍ତ ହେଇଗଲେ। ଆରେ, ଯାହାକେ ବନାଲି, ଡିଷ୍ଟର୍ବ ନାଇଁ କର, କିଛି ନାଇଁ, ଟିକେ ଧ୍ୟାନ ଦିଅ। ହଁ, ଏ ପଙ୍ଖା ଚଲେଇ ଦିଅ। ଶୁନ, ଶୁନ, ଦେଖଲ, କେନ୍ତା ଶୟତାନ ଘାଟ କୁନ୍ଦଲାଲା ଦେଖଲ। ଟିକେ ଖରାପ, ଟିକେ ଝାଲ ଟିକେ ସହି ନାଇଁ ପାର। ବାକ୍ୟ ପାଲ ଧ୍ୟାନ ଦିଅ। ଯେତେବେଲେ ବାକ୍ୟ ପାଲ ଧ୍ୟାନ ଦେବ, ତୁମର ଲୋହ ବି ବାହାରି ଯିବା, ତୁମକୁ ଜଣା ନାଇଁ ଯାଏ। କୁନିଆ ଲୋକର ଗଲତି ଦୁସରାର ପରେଶାନୀ ବଢ଼ସନ୍। କାହାକେ ଡିଷ୍ଟର୍ବ କରବା, ଶୟତାନ ଇ ଜାଗାରେ ହିଁ ଘାଟ କୁନ୍ଦଲେ ଦେବା। କାହାକେ ଗୁଟେ ପିତାପ କର୍ମା, କି ପାଏନ୍ ପିଇମି, କି ଇଏ କର୍ମି, ଉଠେଇ ଦେବା, ସବକର ଫୋକସ୍ ତାର ଉପରକେ ଦେଇଦେବା। ଏଥିର୍ ଲାଗି ମୁଇଁ କହେସି, ବିଲେଇ ଆଇଲେ ମୂଷା ଯେନ୍ତା ଦବି କରିଥିସି, ବାକ୍ୟ ଶୁନଲା ବେଲେ ଏନ୍ତା ଦବି କରିଥିସି। ବୁଝିପାରୁଛ କି ନାଇଁ? କାରଣ ତୁମେ ସିନା ମତେ କିଛି ନାଇଁ କହନ ବୋଲି ଉଠି କରି ପଲେଇଯିବ, ଯେନ୍ ପାଞ୍ଚ ଲୋକ ବସିଛନ୍ ନାଇଁ କେଁ, ତାକର ମାଇଣ୍ଡକେ ତୁମେ ଡିଷ୍ଟର୍ବ କରି ପଲେଇଗଲ, ତୁମେ ଶୟତାନର ଲୋକ ହେଲ। ହାଲେଲୁୟା। ତୁମେ ଯଦି ଜଣେକେ ଭଲ୍ ରାସ୍ତାରେ ନେଇ ନାଇଁ ପାର, ଜଣେକେ ଗଲତ ରାସ୍ତାରେ ସିଗ୍ନାଲ ନାଇଁ ଦେବ। ବୁଝିଛ କି? ହାଲେଲୁୟା। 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 ତ ପରମେଶ୍ୱର ରାଗିଗଲେ, ଯାହାକେ ମୁଇଁ ଏତ୍କି ପ୍ରେମରେ ବନାଲି, ଯାହାକେ ମୁଇଁ ଏତ୍କି ଶ୍ରଦ୍ଧାରେ ବନାଲି, ଯାହାର ଉପରେ ମୋର୍ ସପନକେ ଭରିଦେଲି, ଯାହାର ଉପରେ ମୋର୍ ଦର୍ଶନକେ ଭରିଦେଲି, ଯାହାର ଲାଗି ମୋର୍ ସବୁ କିଛି ନିଛାବର କରିଦେଲି, ସେ ଗଲତ ହେଇଗଲା। ଛାଡ଼େ ନି ତାହାକେ। ବୁଝିଛ କି? ହାଲେଲୁୟା। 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 କେନ୍ତା କଲେ ଜାଣିଛ? ପୁରା ପୃଥିବୀକେ ନାଶ କରିଦେଲେ, ସବୁ ଲୋକମାନଙ୍କୁ ମାରିଦେଲେ, ସବୁ ଜୀବଜନ୍ତୁ ମାରିଦେଲେ, ଆଉ କେବଳ ଗୁଟେ ପରିବାରକେ ବଞ୍ଚାଲେ। ପ୍ରଭୁ କହିଲେ ଯେ ନାଇଁ, ଇ ପରିବାର ମତେ ବିଶ୍ୱାସ କରୁଛେ, ଇତାର ପରିବାର ଠାନୁ ମୁଇଁ କାଣା କରମି? ଆଗକେ ବଢ଼ିମି। ହାଲେଲୁୟା। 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 ତ ଯେତେବେଲେ ସବକୁ ପୃଥିବୀକେ ଧ୍ୱଂସ କରିଦେଲେ ନାଇଁ କେଁ, ପୃଥିବୀକେ ଯେତେବେଲେ ଧ୍ୱଂସ କରିଦେଲେ, ପରମେଶ୍ୱରଙ୍କର ଆଁଖ୍ ତ ବନ୍ଦ ନାଇଁ ହୁଏ, ସଦାବେଲେ ଦେଖୁଛନ୍। ହେଁ? ତ ଯଦି ଜଣେକର ଛୁଆ ଏନ୍ତା ହେଇକରି ପଡ଼ିଥିବା, ପୃଥିବୀ ଧ୍ୱଂସ ହେଲା ବେଲେ କେନ୍ତା ଲାଶ ମାନେ ପଡ଼ିଥିବା, ହଁ କି ନି? ତ ସେ ତ ଦେଖିଥିବେ ନା। ତ ନିଜର ଛୁଆମାନେ ଯଦି ଏନ୍ତା ମୃତ୍ୟୁରେ ମରିଛନ୍, ତାହାକୁ ଭଲ୍ ଲାଗ୍ବା ଭାଇ? ସେ ବହୁତ ଅନୁତାପ କଲେ, ମୁଇଁ ଗଲତ କଲି ବଏଲେ, ବାଇବେଲରେ ପଢ଼ି ପକାବ, ବହୁତ ଅନୁତାପ କଲେ, ମୁଇଁ କାଣା କଲି? ଆଜି ମୋର୍ ବନାଲା ହାତର ଜିନିଷକେ ମୁଇଁ ମାରିଦେଲି। ପୁରା ଏତ୍କି ଅନୁତାପ କଲେ ଯେ ସେ ଗୁଟେ ୱାଦା କଲେ, ଆଜ୍ ଠାନୁ ମୁଇଁ ଆଉ ଏନ୍ତା କାମ ନାଇଁ କରେ ବଏଲେ। ପରମେଶ୍ୱର ହେଇକରି ଏହି କଥା କହିଲେ। ଆଉ ସେ ଗୁଟେ ଚିହ୍ନା ଦେଲେ, ଦେଖ ଲୋକମାନେ, ତୁମେ ଯେନ୍ ଯେ ଇନ୍ଦ୍ରଧନୁ ଦେଖୁଛ ନାଇଁ କେଁ, ଇଟା ମୋର୍ ଚିହ୍ନା, ଇଟା ମୋର୍ ୱାଦା ଏ। ଇ ଚିହ୍ନା ଜବ୍ ତକ୍ ତୁମେ ଦେଖୁଥିବ, ଆଜ୍ ଠାନୁ ମୁଇଁ ଦୁନିଆରେ ଜଳ ପ୍ଲାବନ ନାଇଁ କରେ, ଲୋକକୁ ବେକାରରେ ନାଇଁ ମାରେ। ହାଲେଲୁୟା। ତ ଯେତେବେଲେ ସେ ଗୁଟେ ପରିବାରକେ ନେଇକରି, ନୋହଙ୍କ ପରିବାରକେ ନେଇକରି ଯେତେବେଲେ ଆଗକେ ଗଲେ, ତାପରେ ସେ ପରିବାର ବଢ଼ତେ ଗଲେ, କିଛି ଦିନ ପ୍ରଭୁକେ ମାନଲେ। ସେ ପହଲା ଷ୍ଟେପ୍ ତ ବଢ଼ିଆ ଥିଲା, ନୋହ ତାର ଛୁଆ ପୁତା ମାନଙ୍କୁ ବଢ଼ିଆ ଡରେଇ ଡୁରା କରି ରଖିଥିଲା। ତାପରେ ଯେତେବେଲେ ଛୁଆମାନେ ଆଉ ବଢ଼ି ବସଲେ, ପାପରେ ପଡ଼ି ବସଲେ। ବୁଝିପାରୁଛ? ଫେର୍ ସେଇ ଗୋଷ୍ଠୀ ଫେର୍ ଇଏ ହେଲା। ତ ପ୍ରଭୁ ତ ୱାଦା କରିଛନ୍ ଆଉ ନାଇଁ ମାରେ, ଦେଖ ତୁମେ ଯେନ୍ତା କରୁଛ କର ବଏଲେ। ବୁଝିପାରଲ କି ନାଇଁ? ତୁମେ ଯେନ୍ତା କରୁଛ କର ବଏଲେ, ତାପରେ କାଣା ହେଲେ? ସମସ୍ତେ ପାପରେ ପେରେଇ ହେଇକରି ଯାଇକରି ଲାଷ୍ଟକେ କାଣା କଲେ? ମିଶର ଦେଶରେ ବନ୍ଦୀ ହେଲେ। ଲକ୍ଷ ଲକ୍ଷ ଲୋକ ପାପରେ ପଡ଼ିକରି କୁନିଆ ଲୋକର ଗୁଲାମୀ କଲେ, ଇଟା ବନେଇ ବସଲେ। ସେ ଇଟା ବନଉଥିଲେ, ତାହାକୁ ପଇସା ନାଇଁ ଦଉଥିଲେ, ଖାଲି ମାଡ଼ ମିଲୁଥିଲା। ରାତ ଦିନ ଖାଲି ମାଡ଼ ଏନ୍ତା କେଞ୍ଚୁଥାନ୍ ଏଡ଼େ ଛୁଆ ପୁତା ଠାନୁ। ତାପରେ ଫେର୍ କାଣା ଡିସିଜନ କଲେ? ଇମାନେ ଯଦି ବଢ଼ିଯିବେ ବଏଲେ ଆମକୁ ମାରିଦେବେ, ଇମାନଙ୍କର ପିଲା ଛୁଆମାନଙ୍କୁ ମାରିଦେବ, ଟୁକେଲମାନଙ୍କୁ ଓ ବୁଢ଼ାମାନଙ୍କୁ ରଖ, ସବ୍ କାମ କର। ପାପ ଗୁଲାମୀକେ ଆନସି। ଆଜ୍ ଯଦି ତୁମେ କେନ୍ସି ଗୁଲାମରେ ଅଛ, ରୋଗର ଗୁଲାମରେ ଅଛ, ଲାଗର ଗୁଲାମରେ ଅଛ, ପରିସ୍ଥିତିର ଗୁଲାମରେ ଅଛ, ଅଭାବର ଗୁଲାମରେ ଅଛ, ତାର ମୁଖ୍ୟ କାରଣ ହଉଛେ ପାପ। ସେ ଜିନିଷ ପ୍ରାର୍ଥନା କଲେ ନାଇଁ ଯାଏ, ଫାଷ୍ଟିଂ କଲେ ନାଇଁ ଯାଏ। ତୁମେ ଗୁଟେ ପାପ ଛାଡ଼ି ଦିଅ, ସେ ଗୁଲାମୀ ଠାନୁ ତୁମେ ଆଜାଦ ହେଇଯିବ। ହାଲେଲୁୟା। ଯଦି ତୁମର ଜୀବନେ ରୋଗ ଅଛେ, ମୁଣ୍ଡ ଦୁଖଉଛେ, ଗୋଡ଼ ଦୁଖଉଛେ, କି ଏନ୍ତା ଅଛେ, କିଡନୀ ସମସ୍ୟା ଅଛେ, କି ହାର୍ଟ ଆଟାକ୍ ଅଛେ, କି ଜାଣା ଅଛେ, ଗୁଟେ ସୁଧିରବାର ଷ୍ଟେପ୍‌କେ ପଲେଇ ଆସ, ଶୈତାନର ଷ୍ଟେପ୍ ଗୁଟେ ତୁମେ ଛାଡ଼ି କରି ପଲେଇ ଆସ। ତୁମର ଫାଷ୍ଟିଂ କାମ ନାଇଁ ଦିଏ ସେ ଜାଗାରେ, ତୁମର ଉପବାସ କାମ ନାଇଁ ଦିଏ, ତୁମର ପ୍ରାର୍ଥନା କାମ ନାଇଁ ଦିଏ। ହାଲେଲୁୟା। ହଁ, ତ କାଣା ହେଲା? ଯେତେବେଲେ ସେମାନେ ଗୁଲାମୀରେ ଥିଲେ, ପ୍ରଭୁ କହିଲେ, ତୁମେ ଯେନ୍ତା କରୁଛ କର। ସେମାନେ ଏତ୍କି ଗୁଲାମୀରେ ଥିଲେ, ନିଜର ଆଁସୁକେ ନିଜେ ପିଉଥିଲେ। ପଢ଼ି ପକାବ ବାଇବେଲ, ଏଥିର୍ ଲାଗି ମୁଇଁ କହେସି ବାଇବେଲକେ ଘିନ ବୋଲିକରି। ସେମାନେ ନିଜର ଆଁସୁକେ ସେମାନେ ନିଜେ ପିଉଥିଲେ, ଆଉ ସେମାନେ ଦିନ କାଟୁଥିଲେ, ଆଉ ସେମାନେ କହୁଥିଲେ, କାଶ ପରମେଶ୍ୱର ବୋଲି କିହେ ନାଇନ, ସମସ୍ତଙ୍କର ଗୁଟେ ଗୁଟେ ଦେବତା ଅଛେ, ସମସ୍ତଙ୍କର ଗୁଟେ ଗୁଟେ ଭଗବାନ ଅଛେ, ସମସ୍ତଙ୍କର ଗୁଟେ ଗୁଟେ ପ୍ରଭୁ ଅଛେ, ଆମର ପ୍ରଭୁ କାଁ ହେଲା ଯେ ନାଇଁ ଶୁନବାର୍? ହାଲେଲୁୟା। ହାଲେଲୁୟା। ସେମାନେ ପାପରେ ଅଧର୍ମରେ ଥାଇକରି ଡାକୁଥିଲେ, ଲେକିନ୍ ଫିର୍ ଭି ପ୍ରଭୁ କାଁ ବୋଇଲେ ଜାନିଛ? ଆଚ୍ଛା, ତୁମେ କାଣା ୟାଦ କରବ? ଆଉ ପରମେଶ୍ୱର ତାଙ୍କୁ ଗୁଟେ ଲୋକକେ ପଠାଲେ। ଆଉ ସେ ଲୋକର ନାଁ କାଣା? ମୋଶା। ମୋଶା ଯାଇକରି ତାଙ୍କୁ କହିଲେ, କାଣା କହିଲେ? ମତେ ପ୍ରଭୁ ପଠେଇଛନ୍। କାଁ ବୋଇଲେ? ସମସ୍ତେ ଶୁନଲେ। ପହଲା ଶୁନଲେ। ଚାରଟା ଷ୍ଟେପ୍ କାଣା ହେ? ପହଲା ସେମାନେ ବି ଶୁନଲେ, ମତେ ପରମେଶ୍ୱର ପଠେଇଛନ୍ ବୋଇଲେ, ମୋଶା କହିଲେ। ହାଲେଲୁୟା। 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 ତାପରେ ଯେତେବେଲେ ସେମାନେ ଶୁନଲେ ନି କେଁ, ତାପରେ ସେମାନେ ଦେଖଲେ। କାଣା ଦେଖଲେ? ସମୁଦ୍ର ଦୁଇ ଭାଗ ହେଇଗଲା, ପଥରରୁ ପାନି ବାହାରଲା, ଉପରୁ ବିରିୟାନୀ ମାଂସ ପଡ଼ଲା। ଯେନ୍ ଜାଗାରେ ଯାଉଥିଲେ ମେଘ ସାଙ୍ଗେ ସାଙ୍ଗେ ଯାଏ, ରାତିରେ ଜହ୍ନମାମୁଁ ଉଜାଲା ଦିଏ। ସେମାନେ 400 ବରଷ ଯାକ ସେମାନଙ୍କର ଜୀବନରେ ଚପଲ ନାଇଁ ବଦଲେ, କପଡ଼ା ନାଇଁ ଫାଟି। ଗୁଟେ ଚପଲ କେତେ ଦିନ ଯାଏସି? ଗୁଟେ କପଡ଼ା ଆମେ ପିନ୍ଧସୁ, କେତେ ଦିନ ଯାଏସି? ସେମାନେ 400 ବରଷ ଯାକ ସେମାନେ ସେ ସବୁ ଜିନିଷ ସରି ନାଇଁ। ସେମାନେ ଜାନଲେ ଯେ ଆମର ସାଙ୍ଗେ ପ୍ରଭୁ ଅଛନ୍। ତ ପ୍ରଭୁ ସେମାନଙ୍କୁ ଯେନ୍ ଆଶୀର୍ବାଦର ଦେଶକେ ନେଲେ, ସେ ଦେଶକେ କେତେ ଜଣ ଗଲେ? କେତେ ଜଣ ଗଲେ? ହାଲେଲୁୟା। ବାହାରିଥିଲେ ଲାଖ ଲାଖ ଲୋକ, ବାହାରିଥିଲେ ଲାଖ ଲାଖ ଲୋକ, ଲେକିନ୍ ପହଞ୍ଚିଲେ ଅଳ୍ପ ଲୋକ। କାରଣ କାଣା? ସଭେ ତ ଶୁନିଥିଲେ, ମୋଶା କହିଥିଲେ ଯେ ମୁଇଁ ପରମେଶ୍ୱର ପଠାଇଛନ୍ ବୋଲି। ସମସ୍ତେ ତ ଦେଖିଥିଲେ ଯେ ସମୁଦ୍ର ବାଟୁ ଯିବାଟା ବହୁତ ଭୟଙ୍କର କଥା ହେ। ହଁ କି ନି? ପଥରରୁ ପାନି ବାହାରବାଟା ବହୁତ ଭୟଙ୍କର। ଆଚ୍ଛା, ଇଟା ହେଇ ବି ପାରସି। ଉପରୁ ମାଂସ ପଡ଼ବାରଟା ତ ଦେଖି ନାଇଁ ଥିବ, ହଁ କି ନି? ହାଲେଲୁୟା। ଲେକିନ୍ ପହଞ୍ଚିଲେ ଅଳ୍ପ ଲୋକ, ତାର କାରଣ କାଣା ଜାନିଛ? ପହଲା ଷ୍ଟେପ୍‌କେ ଆଟେଣ୍ଡ କରଲେ। କାଏଁ ଷ୍ଟେପ୍ ଥିଲା? ଶୁନଲେ। 2 ନମ୍ବର ଷ୍ଟେପ୍ ବି ଆଟେଣ୍ଡ କରଲେ। 2 ନମ୍ବର କାଣା ଥିଲା? ଲେକିନ୍ 3 ନମ୍ବର ଷ୍ଟେପ୍‌କେ ସେମାନେ ବିଶ୍ୱାସ ନାଇଁ କରଲେ। ଆର୍ 3 ନମ୍ବର ଷ୍ଟେପ୍ ଯେତେବେଲେ ବିଶ୍ୱାସ ନାଇଁ କରଲେ, 4 ନମ୍ବର ଷ୍ଟେପ୍‌କେ ତୁମେ ଯେତେ କାନ୍ଦଲେ ବି ତୁମର ଲାଇଫରେ ଆସି, ବୁଝିପାରୁଛ କି ନାଇଁ? ହାଲେଲୁୟା। ହାଲେଲୁୟା। ତ ଯେତେବେଲେ ସେମାନେ ସେ ଆଶୀର୍ବାଦର ଦେଶକେ ଗଲେ, ସେ ଦେଶକେ ଏକଦମ କମ ଲୋକ ଗଲେ, ବହୁତ ଅଳ୍ପ ଲୋକ ଗଲେ। ବୁଝିପାରୁଛ କି ନି? ତ ସେ ଅଳ୍ପ ଲୋକକୁ କାଣା ପ୍ରଭୁ ମନୋନୀତ କରିଥିଲେ ଭାଇ? ସେ ଜାଗାରୁ ସେ ଦୁଇ ଲୋକକେ ବାହାର କରିଥିଲେ ଭାଇ? ଆଜ୍ ବି ଇ ଜାଗାରେ ପ୍ରଭୁ ସମସ୍ତଙ୍କୁ ଆନିଛନ୍, ଲେକିନ୍ ଆଶୀର୍ବାଦ ବହୁତ କମ ଲୋକ ପାଏସନ୍। କାରଣ କାଣା ଜାନିଛ? ଶୁନିକରି ତ ଆସିଥିସନ୍, ଇଠାନେ ଦେଖି ବି ଦେସନ୍, ଲେଙ୍ଗଡ଼ା ଚାଲସି, ଅନ୍ଧା ଦେଖସି, ସବୁ କିଛି, ଲେକିନ୍ 3 ନମ୍ବର ଷ୍ଟେପ୍‌କେ ସେମାନେ ପାର କରି ନାଇଁ ପାରନ୍। 3 ନମ୍ବର ଷ୍ଟେପ୍ କାଣା ହେ? ଯେନ୍ ଦିନେ ବିଶ୍ୱାସ କରବ, ପ୍ରଭୁ ଯୀଶୁ ବାଇବେଲର ଇ ମୁଡ଼ୁ ସେ ମୁଡ଼ୁ କହିଛେ, ତୋର ବିଶ୍ୱାସ ହିଁ ତତେ। ହାଲେଲୁୟା। ପ୍ରଭୁ ଇ ଜାଗାରେ ସୁସ୍ଥ ନାଇଁ କରନ୍। କିଏ କରସି? ତୁମର ବିଶ୍ୱାସ। ଯେନ୍ ଦିନେ ତୁମର ବିଶ୍ୱାସ ହେବା, ପ୍ରଭୁ ନାଇଁ ବୋଲି କହୁଥିଲେ ବି ତୁମେ ଅଟୋମେଟିକ୍ ଭଲ ହେଇଯିବ। ହାଲେଲୁୟା। ଆଉ ତୁମେ ବିଶ୍ୱାସ ନାଇଁ ଥିବା, ବ୍ୟଭିଚାରରୁ ଆଇଥିବ, ଅଧର୍ମରୁ ଆଇଥିବ, ଅପରାଧରୁ ଆଇଥିବ, ଏଠାନେ ଯେତେ ଯୀଶୁ ବାପା ବୋଲି କରି କାନ୍ଦବ ବୋଇଲେ ବି ନାଇଁ କେଁ, ତୁମର କାନୁଆର ଖାଲି ତୁମର ପାଖେ ଯେନ୍ ବସିଛ, ଓହୋ, ସେ ଭଉଣୀ ଏନ୍ତା ପ୍ରାର୍ଥନା କରସନ୍ ଯେ, ଲେକିନ୍ ପ୍ରଭୁ ସେ ପ୍ରାର୍ଥନାକେ ପସନ୍ଦ ନାଇଁ କରସନ୍। ହାଲେଲୁୟା। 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 ତାପରେ କାଣା ହେଲା? 3 ନମ୍ବର ଷ୍ଟେପ୍। ପହଲା କାଣା ପଢ଼, ପଢ଼ ସେଟା ଯିଶାଇୟ 6ର। ତାପରେ କାଣା ହେଲା? ଦୁନିଆରେ ଏତ୍କି ପାପ ହେଇଗଲା, ଅଧର୍ମ ହେଇଗଲା। ପଢ଼, 9ର 6, 7। କାରଣ ଆମମାନଙ୍କ ନିମନ୍ତେ ଏକ ବାଳକ ଜନ୍ମି ଅଛନ୍ତି, ଆମମାନଙ୍କୁ ଏକ ପୁତ୍ର ଦତ୍ତ ହୋଇଅଛନ୍ତି ଓ ତାହାଙ୍କ ସ୍କନ୍ଧରେ କର୍ତ୍ତୃତ୍ୱ ଭାର ଥୁଆଯିବ। ପୁଣି ତାହାଙ୍କର ନାମ ଆଶ୍ଚର୍ଯ୍ୟ ମନ୍ତ୍ରୀ, ପରାକ୍ରାନ୍ତ ପରମେଶ୍ୱର, ଅନନ୍ତକାଳୀନ ପିତା, ଶାନ୍ତି ରାଜା ହେବ। ହାଲେଲୁୟା। ହାଲେଲୁୟା। ଆଉ ଇ ଜିନିଷ୍ ପରମେଶ୍ୱର କାଣା କହେଲେ, ପ୍ରଭୁ ଯୀଶୁ ଆସବାର ଆଗରୁ, 700 ବରଷ ଆଗରୁ ପରମେଶ୍ୱର ଗୁଟେ ଭାବଲେ, ଇମାନେ ତ ଯେନ୍ତା କଲେ ବି ପାପରେ ପଡ଼ି ଯାଉଛନ୍, ହଁ କି ନି? ଯେନ୍ତା କଲେ ବି ଅଧର୍ମରେ ପଡ଼ି ଯାଉଛନ୍, ଯେନ୍ତା କଲେ ବି ବ୍ୟଭିଚାରରେ ପଡ଼ି ଯାଉଛନ୍, ତ ଗୁଟେ କାମ କର୍ମା, ଇମାନଙ୍କର ଲାଗି ମୁଇଁ ଖୁଦ୍ ମୁଇଁ ଯିମି, ଆଉ ମୁଇଁ ଇମାନଙ୍କର ପାପକେ କାଣା କର୍ମି? ନିଜର ଉପରେ ନେମି। ଆଉ ଇମାନଙ୍କୁ ପାପର ଦୋଷରୁ ଉଦ୍ଧାର କରିଦେମି, ରୋଗର ଦୋଷରୁ ଉଦ୍ଧାର କରିଦେମି, ସମସ୍ୟାର ଦୋଷରୁ ଉଦ୍ଧାର କରିଦେମି, କର୍ଜାରୁ ଉଦ୍ଧାର କରିଦେମି, ବେମାରୀରୁ ମୁକ୍ତ କରିଦେମି, ପରିସ୍ଥିତିରୁ ମୁକ୍ତ କରିଦେମି, ତୁମର ଶତ୍ରୁତାରୁ ମୁକ୍ତ କରିଦେମି। ତ ଯେତେବେଲେ ପରମେଶ୍ୱର କେନ୍ସି ଯୋଜନା କରସନ୍, ତାଙ୍କର ଦାସମାନଙ୍କର ମୁଖ ଦେଇ ଭାବବାଣୀ କରସନ୍। ଆଉ ଇଟା ପ୍ରଭୁ ଯୀଶୁ ଆସବାର 700 ବରଷ ଆଗରଟା। ତ ସମସ୍ତେ ଇ ବାକ୍ୟକେ ଶୁନିକରି, ସମସ୍ତେ ଶୁନିଥିଲେ। ଆଘ କାଣା ହୁଏ? ସମସ୍ତେ ସବୁ ଜାଗା ଠାନେ ଇ ଯିଶାଇୟ, ଇ ସବୁ ପଢ଼ାଯାଏ, ବୁଝଛ କି ନି? ଆଉ ସେହି ବାକ୍ୟକେ ସମସ୍ତେ ଶୁଣ, ମାନେ ଆମମାନଙ୍କର ନିମନ୍ତେ ଏକ ପୁତ୍ର ଦତ୍ତ ହେଇଅଛି। ଇଠାନେ ଯଦି ଦେଖବ ବଏଲେ ଯିଶାଇୟରେ 7ର 14ରେ ଅଛେ, ଯିଶାଇୟ 9ରେ ଅଛେ, ମୀଖା 5ରେ ଅଛେ, ଯିଶାଇୟ 53ରେ ଅଛେ। ମାନେ ପରମେଶ୍ୱର ଆସବାର ଆଗରୁ ଅନେକ ଭବିଷ୍ୟତ ବକ୍ତାମାନେ ସେ ବିଷୟକେ ପ୍ରକାଶ କରିଥିଲେ କି ଜଣେ ଆସବା, ତାର ଉପରେ ସବୁ ଭାର ଲେଖାଯିବା, ସେ ଆମମାନଙ୍କର ଅଧର୍ମକେ ବୋହିବା, ସେ ଆମମାନଙ୍କର ଅପରାଧ ନିମନ୍ତେ ଚୂର୍ଣ୍ଣ ହେବା, ଆମର ପାପ ଲାଗି ତାହାକେ ମାରବେ ଆଉ ତାହାକେ କ୍ରୁଶରେ କାଣା କରବେ? ଟାଙ୍ଗି ଦେବେ। ତ ଏଥିର୍ ଲାଗି ସେ ଇସ୍ରାଏଲର ଲୋକମାନେ ଯୋହନକେ ଘାଏ କହନ୍, ସେ ପଠେଇଥିଲାଟା ଇଏ କେଁ? ଘାଏ ଏଲିୟାକେ ଘାଏ କହନ୍, ମାନେ ସମସ୍ତ ଭବିଷ୍ୟତ ବକ୍ତାମାନଙ୍କୁ ସେ ଅନ୍ ବୋଲି ଭାବନ୍। ଆଉ ସେମାନେ କନଫ୍ୟୁଜ ହେଇଯାନ୍। ଇହାଦେ ଯଦି ଗୁଟେ ପାଷ୍ଟର ବଢ଼ିଆ କାମ କଲା, ସମସ୍ତେ ତାର୍ ପାଖ ପଲେଇ ଯିବେ, ବୁଝଛ କି ନି? ନାଇଁ ଗୋ, ଇ ତ ଏନ୍ତା ଏନ୍ତା କରୁଛେ, ଫେର୍ ପଲେଇ ଆଇବେ। ମାନେ ସେମାନେ କେନ୍ତା କରୁଥିଲେ ଯେ ଯିଶାଇୟର ଭାବବାଣୀ ମାନେ ଯାହା ବି ଥିଲା, ଯାହା ଏଲିୟର ପଛେ ଦୌଡ଼ି ଦେଲେ, ଏଲିୟ ସେ ପରିତ୍ରାଣ ଦେବା, ଇ ଅନକା ହେଲେ ଗଲେ। ତାପରେ ଏଲିୟ କହିଲେ, ନାଇଁ, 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 ତୁମେ ଯାହାକେ ଖୋଜୁଛ ମୁଇଁ ନୁହେଁ ସେ। କହିଲେ, ମୁଇଁ ନୁହେଁ ସେ ଭାଇ, ମୁଇଁ ସିନା ତୁମକୁ ପାନିରେ ବାପ୍ତିସ୍ମ ଦଉଛେଁ, ଲେକିନ୍ ମୋର୍ ପରେ ଯିଏ ଆଇବା ସେ କାଏଁଥି ବାପ୍ତିସ୍ମ ଦେବା? ସମସ୍ତେ ଶୁନିଥିଲେ ଆଉ ଟାକିଥିଲେ। ପହଲା ଷ୍ଟେପରେ ସମସ୍ତେ ଥିଲେ। ଶୁନ ଆଜିର ବାକ୍ୟକେ ଧ୍ୟାନ ସେ। ଇ ଯେନ୍ ଯେତେ ବି ପୁରାତନ ନିୟମର ଯେତେ ବି ଲେଖା ହେଇଛେ, ସବ୍ ପ୍ରଭୁ ଯୀଶୁଙ୍କର ଆସବାର ତିଆରି ଲାଗି ଲେଖା ହେଇଛେ। ଆଉ ସେ ସମସ୍ତ ବିଷୟ ସମସ୍ତେ ଶୁନିକରି ଟାକିଥିଲେ, ଆମର୍ ଲାଗି ଜଣେ ଉଦ୍ଧାରକର୍ତ୍ତା ଆସବା, ସେ କୁଆଁରୀ କର୍ମର ଝିଅର ଗର୍ଭରେ ଜାତ ହେବା, ଆଉ ସେ ଆମକୁ ସବୁ ପାପରୁ ଉଦ୍ଧାର କରବା। ହାଲେଲୁୟା। ସଭେ ଜାନିଥିଲେ, ଯେ ଆସବା ସେ ଅନ୍ଧକେ ଆଖି ଦେବା, ଯେ ଆଇବା ସେ ମୁର୍ଦାକେ ଜୀବିତ କରବା, ଯେ ଆଇବା ସେ ଲେଙ୍ଗଡ଼ାକେ ଚଲାବା। ଲେକିନ୍ ସେ ସବୁ ବିଷୟ ଏଲିୟ, ଯୋହନ, ଇମାନଙ୍କର ଭିତରେ ସେମାନେ ଦେଖବାର ଚେଷ୍ଟା କରନ୍, ଲେକିନ୍ ଶୁନନ୍, ଲେକିନ୍ 2 ନମ୍ବର ଷ୍ଟେପ୍ ସେମାନେ ପାଇ ନାଇଁ ପାରନ୍। 2 ନମ୍ବର ଷ୍ଟେପ୍ କାଣା ଥିଲା? 2 ନମ୍ବର ଷ୍ଟେପ୍ ଦେଖବାରଟା। ସେମାନେ ଶୁନିଥିଲେ ଜଣେ ଆସବେ ବୋଲି, ଲେକିନ୍ ଦେଖୁ ନାଇଁ ଥାଇ। ଏଲିୟ କେଭେ ବି ମଲା ଲୋକକେ ବେଶୀ ନାଇଁ ଜିଉଁଥିଲେ, ଏଲିୟ କେବେ ବି ଲେଙ୍ଗଡ଼ାକେ ନାଇଁ ଚଲେଇ, ଏଲିୟ କେବେ ବି ଅନ୍ଧକେ ଆଁଖ୍ ନାଇଁ ଦେଇ, ମାନେ କରିଛନ୍, ଲେକିନ୍ ଏତ୍କି ଆଶ୍ଚର୍ଯ୍ୟ କାମ ନାଇଁ କରି, ଯେନ୍ଟା କି ବାଇବେଲରେ ଲେଖା ହେଇଛେ, ଇ ଜିନିଷ୍ ତାର୍ ଲାଗି ଏ ବୋଲିକରି। ଯୋହନ ପଛେ କଲେ, ଯୋହନ ଭାଏଲ୍ ଏ ବୋଲିକରି କହେଲେ, ଯୋହନ ବି ଇ ସବୁ ନାଇଁ କରୁଥାଇ। ହାଲେଲୁୟା। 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 ସମସ୍ତେ ଗୁଟେ ଅପେକ୍ଷାରେ ଥିଲେ। କେନ୍ ଅପେକ୍ଷାରେ? କି ଆମର୍ ଲାଗି ଜଣେ ଉଦ୍ଧାରକର୍ତ୍ତା ଆସ୍ବା। ଆଜ୍ ବି ଆମର୍ ମନରେ ଗୁଟେ ଭାବନା ଆଏସି, କାଶ, ଏନ୍ତା ଲୋକଟେ ଆଏତା, ଯେନ୍ ମତେ ଏଟେଚି ଟଙ୍କା ଦେଇକରି ପଲେଇ ଯାଏତା। ହଁ କି ନି? ଏନ୍ତା ଲୋକଟେ ଆଏତା, ଯେନ୍ ମୋର୍ ସବୁ ଦୁଃଖକେ ଦୂର କରିଦେତା। ଏନ୍ତା ଲୋକଟେ ଆଏତା, ଯେନ୍ ମୋର୍ ଇ ଝୁପଡ଼ି ଘରକେ ବିଲ୍ଡିଂ ବନେଇ ଦେତା। ଏନ୍ତା ଲୋକଟେ ଆଏତା, ଯେନ୍ ମୋର୍ ଇ ଯେନ୍ ବେମାରୀ ଏତ୍କି ଦିନ ହେଲାନ, ଖାଲି ଛି ଦେତା, ମୁଇଁ ଭଲ୍ ହେଇଯାଏତି। ହାଲେଲୁୟା। ସମସ୍ତଙ୍କର ଅପେକ୍ଷା ଅଛେ, ହଁ କି ନି? ଆଜି ସେ ଅପେକ୍ଷା ପୂରା ହେବା ଯୀଶୁଙ୍କ ନାଁରେ। ହାଲେଲୁୟା। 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 ମୁଇଁ ନାଇଁ ଜାନି ତୁମର ରୋଗ କେତେ ଦିନ ଧରି କରି ଆଇଛ, ମୁଇଁ ନାଇଁ ଜାନି ତୁମର ପରିସ୍ଥିତି କେତେ ଦିନ ଧରି କରି ଆଇଛ, ଲେକିନ୍ ଆଜ୍ ଯଦି ତୁମର ସେ ରାଜାକେ ଚିହ୍ନି ପକାଲ, ରାଜା ପ୍ରଜାର କାଣା କରସି? ସୁରକ୍ଷା କରସି। ମତ ଆଇଲେ ପହଲା ଠିଆ ହେବା, ଲେକିନ୍ ପ୍ରଜାର ଉପରେ କେବେ ବି ଆଞ୍ଚ ଆସି ନାଇଁ। ହାଲେଲୁୟା। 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 ତ ଇସ୍ରାଏଲର ଲୋକମାନେ ସମସ୍ତେ ସେଇ ଦର୍ଶନରେ ଥିଲେ, କେଭେ ଆସବା, କେଭେ ଆସବା? ଯେତେବେଲେ ପ୍ରଭୁ ଯୀଶୁ କୁଆଁରୀ ଗର୍ଭରୁ ଜନ୍ମ ହେଲେ, ସେ କଥାକେ ଲୁଚେଇ ଦିଅ, ହଁ କି ନି? ପରମେଶ୍ୱରଙ୍କ ଦୂତମାନେ କହିଲେ ସେ ସାଦୁକୀ ଫାରୁସୀମାନଙ୍କୁ, ଇ କଥା କାହାକେ ନା କହିବ, ଅଲଗା ବାଟେ ଯାଅ। ପ୍ରଭୁ ଯୀଶୁ ବି ଯାହାକୁ ଭଲ୍ କରନ୍ ନାଇଁ କେଁ, ଇ କଥା କାହାକେ। ହାଲେଲୁୟା। କାରଣ ବାଇବେଲରେ ଯେତେ ଯେତେ ଜିନିଷ ଲେଖା ନାଇଁ ହୋଇଥାଇ, ଯେନ୍ ଯେନ୍ ଜିନିଷ ଲେଖା ହେଇଛେ, ସେ ସବୁ ଜବ୍ ତକ୍ ପୂରା ନାଇଁ ହେବା, ପରମେଶ୍ୱରଙ୍କର ମହିମାର ଟାଇମ୍ ନୁହେଁ ଆସେ। ପ୍ରଭୁ କାଁ ବୋଲନ୍? ଇହାଦେ ମୋର୍ ମହିମାର ଟାଇମ୍ ନୁହେଁ ଆସେ ତାହେଲେ। ହାଲେଲୁୟା। ହାଲେଲୁୟା। ତ ଯେତେବେଲେ ସମସ୍ତେ ନିସ୍ତାର ପର୍ବ ମାନବାର୍ ଲାଗି ଆସିଥିଲେ, ତ ସେଠାନେ ସେମାନେ ଜାନଲେ ଯେ ଜଣେ ଅଛେ ବୋ ଯୀଶୁ ବୋଲସନ୍, ଆଉ ସେ ଏନ୍ତା ଏନ୍ତା କାମ କରୁଛେ ନାଇଁ କେଁ, ଯେନ୍ଟା ଲେଖା ହେଇଛେ ନାଇଁ କେଁ, ସେଟା ହିଁ ସତ୍ ଏ। ହାଲେଲୁୟା। ତ ମନେ କର, ଇହାଦେ ନିସ୍ତାର ପର୍ବ ଇହାଦେ ଯଦି ଆଏ, ଆଉ ଯଦି ଇ ଜାଗାରେ ସବ୍ ହେଇଛୁ, ଆଚ୍ଛା, ଯଦି ଯୀଶୁ ଆସବେ ଇଠାନେ, ତୁମେ ଆଉ ବସବ ଭାଇ? ସବ୍ ଯିବ କି ନି ତାର୍ ପାଖକେ? ତ ସମସ୍ତେ ଏନ୍ତା ନିସ୍ତାର ପର୍ବ ଲାଗି ଚର୍ଚ୍ଚକେ ମାନି ହେଇଥିଲେ, ଲେକିନ୍ ସେମାନେ ଜାନଲେ ଯେ ଯିଏ ଆସିଛେ ତୁମର ଏକ ରାଜା ତୁମର ଲାଗି ଦତ୍ତ ହେବ, ଆଉ ସେ ତୁମକୁ ସୁରକ୍ଷା କରବେ, ସେମାନେ ଜାନି ପକାଲେ। କେନ୍ତା ଜାନଲେ? ହାଲେଲୁୟା। ବାଇବେଲରେ ଲେଖା ହେଇଛେ ଯୋହନ ଲିଖିତରେ, ମାନେ ଯେନ୍ ଲାଜାରକେ ସେ ଉଠେଇଥିଲେ, ସେ ଲାଜାରକେ ଯେତେ ଜଣ ଦେଖିଥିଲେ, ସେମାନେ ସବୁ ଖୁଲାସା କରିଦେଲେ। ଭାଇ, ଯେନ୍ ଯୀଶୁକୁ ଆମେ ଡାକୁଛୁଁ, ସେ ଯୀଶୁ ଆସି ସାରଲାନ। ହାଲେଲୁୟା। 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 ତ ଯେତେବେଲେ ସେମାନେ ଆସଲେ ନାଇଁ କେଁ, ସେମାନେ କାଣା କଲେ? ସେମାନେ ଜାନଲେ ଯେ ଇ ହିଁ ସେ ମନୁଷ୍ୟ ଯାହାକେ ମୁଇଁ ଏତ୍କି ଦିନୁ ଟାକିଛେଁ। ଇଟା ସେ ପରମେଶ୍ୱର ଯାହାକେ ମୁଇଁ ଏତ୍କି ଦିନର ଅପେକ୍ଷାରେ ଅଛେଁ। ଇଟା ହିଁ ସେ ମନୁଷ୍ୟ ଯିଏ କି ମୋର୍ ଦୁଃଖରୁ ମତେ ଉଦ୍ଧାର କରବା। ଇଟା ହିଁ ସେ ମନୁଷ୍ୟ ଯିଏ କି ମୋର୍ ପରିସ୍ଥିତିରୁ, ମୋର୍ ରୋଗରୁ, ମୋର୍ ସମସ୍ୟାରୁ, ମୋର୍ ସବୁ କିଛିରୁ ମତେ ଉଦ୍ଧାର କରବା। ଆଉ ତାହାକେ ସ୍ୱାଗତ କରବାକେ ଲାଗଲେ। ଆଉ ଯେତେବେଲେ ସ୍ୱାଗତ କରବାର ଟାଇମ୍ ଆସଲା, ପ୍ରଭୁ ଗୁଟେ କଥା କହେଲେ, ଆଚ୍ଛା, ଅଟକ ଟିକେ, ସେ ଗାଁକେ ଯାଅ, ଆଉ ସେଠାନେ ଗୁଟେ ଗଧ ଆଉ ତାର୍ ଛୁଆଟେ ବନ୍ଧା ହେଇଯିବ। ହାଲେଲୁୟା। ହାଲେଲୁୟା। କାଣା ବନ୍ଧା ହେଇଯିବା? ଗଧ ଆଉ ଛୁଆ। ତ ଆମେ ଆଜ୍ ଦେଖମା, ଇ ସେ ଖୁଲାସା ମାନକୁ ଦେଖମା, ଯେନ୍ଟା କି ପ୍ରଭୁ, ମାନେ ଆମର୍ ଜୀବନରେ ସେ ଯେନ୍ ଜିନିଷ୍ ମାନେ ଗୁପ୍ତ ଅଛେ, ତ ପ୍ରଭୁ ଗଧ ଆଉ ତାର ଛୁଆକେ କାଁ ଲାଗି ନାଇଁ କଲେ? ହାଲେଲୁୟା। ଗଧକେ ଯେତେବେଲେ ଦେଖସୁଁ, ଗଧ ସେହି ନିରୀହ ପ୍ରାଣୀ ଏ, ତାର ଉପରେ ତୁମେ ଯେତେ ବି ବୋଝ ଲଦି ଦିଅ ନାଇଁ କେଁ, ସେ କେଭେ ବି ଇଏ ନାଇଁ କରେ। ଚାଲି ଚାଲି ମରି ପାଲ କରି ଯିବା, ଲେକିନ୍ ସେ ବୋଝକେ ବୋହି କରି ଯିବା। ବୁଝିପାରୁଛନ୍? ସେ କେଭେ ବି ତାର ମରତେ ଦମ ତକ୍ ସେ କେଭେ ବି ଅଟକେ ନାଇଁ ରାସ୍ତାରେ, ଭଲେ ପଡ଼ିକରି ମରିଯିବା। ଆଜ୍ ବି ପ୍ରତ୍ୟେକ ପରିବାର ଗଧ ମେତାର ଦିନ କାଟୁଛନ୍। ଶୟତାନ ତାର ଉପରେ ଲଦି ଲଦି ହେଇଯାଉଛି। ତୁମର ଭିତରେ ସୁଗର ଲଦଲା, ତାହାକେ ପସନ୍ଦ ନାଇଁ ଲାଗଲା, ସୁଗର ପରେ କାଣା ଲଦବା? ବିପି ବି ଲଦବା। ବିପି ପସନ୍ଦ ନାଇଁ ଲାଗଲା, ତାପରେ ଆଉ ଗୁଟେ ଲଦି ଦେବା। ବୁଝିଛ କି ନି? ମାନେ ଶୟତାନ କେଭେ ବି ନାଇଁ ଭାଇ ସେ ବିଚରାକେ ଗୁଟେ ବେମାର ଦେଇଛେଁ, ଇ ଏକଲା ଅଛେ, ତାର ଘର ଚଲଉଛେ, ପୁଷଉଛେ, ଇତାକେ ନାଇଁ ଗୁଟେ ଦେ, ତାର ଜୀବନେ ଆହା ନାଇଁ ନ। ଗଧର ଉପରେ ଯେନ୍ତା ସାମାନ ଲଦସନ୍ ନାଇଁ କେଁ, ତୁମର ଉପରେ ସେନ୍ତା ସମସ୍ୟା ଲଦା ହେଇଛେ। ଆଜ୍ ବି ତୁମେ ଗଧର ଜିନ୍ଦଗି କାଟୁଛନ୍, ଇ ଦୁନିଆର ଲୋକମାନେ, ଜାଣିଛ କି ନି? ଆଉ ପ୍ରଭୁ ଆଜି ସେହି ଗଧମାନଙ୍କୁ ଡାକିଛନ୍ ଇ ଜାଗାକେ। ହାଲେଲୁୟା। ଦିନଟେ ଥିଲା ଯେନ୍ ଆମେ ବି ଗଧର ଦିନ କାଟୁଥିଲା, ଆମେ ବି ନିଶାର ବୋଝକେ ବୋହିଥିଲା, ବ୍ୟଭିଚାରର ବୋଝକେ ବୋହିଥିଲା, ଅଧର୍ମର ବୋଝକେ ବୋହିଥିଲା, ଅପରାଧର ବୋଝକେ ବୋହିଥିଲା। ଆଉ ସେଇ ଦିନ ପ୍ରଭୁ ଯୀଶୁ କହିଲେ, "ତାକେ ଡାକି ଆନ, ତାର ଉପରେ ମୋର ପ୍ରୟୋଜନ ଅଛେ।" ଆଜ୍ ବି ପ୍ରଭୁଙ୍କର ଦରକାର ତୁମର ଉପରେ ଅଛେ। ହାଲେଲୁୟା। ସେ ଦିନେ ଶିଷ୍ୟମାନଙ୍କୁ ପଠାଲେ ଆଉ ଗୁଟେ କଥା କହିଲେ, ଯେ ସେ ଗଧକେ ଖୁଲବ, ଆଉ କିଏ କାଣା କହବ ବୋଲେ ଗୁଟେ ୱାର୍ଡ କହବ, ଏତକା ନାଇଁ କହବ, କାଣା କହବ? ପ୍ରଭୁଙ୍କର ଦରକାର ଅଛେ ଇଟା। ହାଲେଲୁୟା। ଆଜ୍ ତୁମେ ମାନଙ୍କୁ ଖୁଲା ହେଇକରି ଇ ଜାଗାକେ ଅନା ହେଇଛେ। କାଏଁ ଲାଗି? ପ୍ରଭୁଙ୍କର ଦରକାର ଅଛେ। ବୁଝିପାରୁଛ? ତୁମେ ଓଜନ ବୋହିବାର ଲାଗି ନାଇଁ ଆସିନ। ତୁମେ ସେ ଗଧ, ତୁମେ ଓଜନ ବୋହିବାର ଲାଗି ନାଇଁ ଆସିନ। ତୁମେ ଯଦି ବି ଓଜନ ବୋହୁଛ ତ ପ୍ରଭୁକେ ବୁହ। ହାଲେଲୁୟା। ଯଦି ବି ତୁମେ, ବାଇବେଲରେ ଲେଖା ହେଇଛେ, ତୁମେ ଦୁଃଖରେ ଅଛ ତ ପ୍ରଭୁଙ୍କର ଦୁଃଖ ସହ, ଦୁଃଖ ଉଠ। ସମସ୍ୟାରେ ଅଛ ତ ପ୍ରଭୁଙ୍କର ସମସ୍ୟାରେ ନିଅ। ଅଭାବରେ ଅଛ ତ ପ୍ରଭୁଙ୍କର ସାଙ୍ଗେ ଥାଇକରି ଅଭାବରେ ଥ। କାରଣ ପ୍ରଭୁ ଯେତେବେଲେ ତୁମର ସାଙ୍ଗେ, ତୁମେ ପ୍ରଭୁକେ ବୋହିବ, ଜିନ୍ଦଗିରେ ସେ ଗଧ ଭାବି ନାଇଁ ଥିବା, ମାର୍ ପାଇ ପାଇ ଦିନ ଯାଉଥିଲା, ଆଜ୍ କେନ୍ତା ମତେ ଏତ୍କି ସମସ୍ତେ ଜୟ ଜୟକାର କରୁଛନ୍, ଫୁଲ୍ ଝିଟୁଛନ୍ ବୋଲିକରି। ହାଲେଲୁୟା। ଦିନଟେ ଥିଲା ଯେ ତୁମର ବି ମାଇନେ ନାଇଁ ଥିବା। କିଏ ଲୋକ୍ ପଚର, ମୋର୍ କଥା ମୁଇଁ କହେସି, ମୁଇଁ ତ ଏତ୍କି କେଚରା ଆଏ ଯେ ମତେ ଜାନଲା ଲୋକ୍ ଜାନୁଛନ୍। ଇହାଦେ ବି କହେସନ୍, "ଯା ନାଇଁ ଅମିତ ଚର୍ଚ୍ଚକେ, ଖିଚଡ଼ି ବିକି ଦେବା" ବୋଲସନ୍। ଯେନ୍ ଦିନେ ତୁମେ ପ୍ରଭୁଙ୍କର କଥା ମାନବ, ପ୍ରଭୁ କହେସି, "ଇ ଗଧର ଉପରେ ମୋର୍ ପ୍ରୟୋଜନ ଅଛି।" ତୁମେ ନାଇଁ ଭାବ ମୁଇଁ ଇ ଜାଗାକେ ତାଲି ପିଟବାର୍ ଲାଗି ଆଇଛେଁ। ତୁମେ ନାଇଁ ଭାବ ମୁଇଁ ଇ ଜାଗାରେ ଖାଇବାର୍ ଲାଗି ଆଇଛେଁ। ତୁମେ ନାଇଁ ଭାବ ମୁଇଁ ଇ ଜାଗାରେ କେନ୍ତା ହେସି ବୋଲି ଦେଖି ଆଇଛେଁ। ଆଜ୍ ପ୍ରଭୁ ତୁମର ଜୀବନରେ କିଛି ଯୋଜନା ରଖିଛନ୍। ହାଲେଲୁୟା। ସେ ଗଧ ତାର୍ ଛୁଆକେ ଭାବିଥିବା, କାଣା ଭାବିଥିବା କି ଜନମ୍ ଗୁଟେ କଲି ଯେ, ଆଉ ଟିକେ ବଡ଼୍ ହେବା ବଏଲେ ଇତାର୍ ଉପରେ ଫିର୍ କାଣା କାଣା ଲଦବେ ଆଉ ପିଟି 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 ଇତାକେ ଆଗକେ ନେବେ। ଲେକିନ୍ ତାର୍ ମା କେଭେ ନାଇଁ ଭାବି ସୃଷ୍ଟିକର୍ତ୍ତା ମୋର୍ ଉପରେ ବସବା ବୋଲି। ହାଲେଲୁୟା। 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 କାରଣ ମନୁଷ୍ୟକେ ଛାଡ଼, ପ୍ରତ୍ୟେକ ଜୀବଜନ୍ତୁ ନାଇଁ କେଁ ପରମେଶ୍ୱରଙ୍କୁ ଭୟ କରସନ୍, ପରମେଶ୍ୱରଙ୍କ ଲାଗି ମରବାର୍ ଲାଗି ତୟାର ହେଇଯାଏସନ୍। ଜାନିଛ କି ନାଇଁ? କେବଳ ମନୁଷ୍ୟକେ ଛାଡ଼ିଦେଲେ ପ୍ରତ୍ୟେକ ଜୀବଜନ୍ତୁ ପରମେଶ୍ୱରଙ୍କ ଲାଗି ନିଜର ଜୀବନକେ ନିଛାବର କରିଦେସନ୍। ଆଉ ପରମେଶ୍ୱରଙ୍କର ଆତ୍ମା ବହୁତ ବଢ଼ିଆ କଥାଟେ କହେବାର୍କେ ଯାଉଛନ୍। ଯେତେବେଲେ ପିତର ରାଏତ ସାରା ମାଛ ମାରଲେ, ପାଇଲେ ଭାଇ? ମାଛ ମାନଙ୍କୁ ଦେଖବ ତ, ପାନି ଭିତରୁ ଦେଖି ପକାସନ୍। ପିତରକେ ଦେଖିଥିବେ କି ନି? ହେଁ? ଏ, ହେ, ନାଇଁ ଯା, ସେ ଫାଲ ଜାଲ ଫିକବା, ଜାଲ ଫିକବା, ପଲେଇ ଆସ ଏ ଫାଲ। ଫେର୍ ଇ ଫାଲ ଫିକଲା ବେଲେ ଚାଲ, ଚାଲ ସେ ଫାଲ। ମାଛ ମାନେ ପିତରକେ ଦେଖୁଥିବେ କି ନି? ହେଁ? ହାଲେଲୁୟା। ହଁ, ଦେଖ, ସେ ଫାଲ ଡଙ୍ଗା ନେଲା ନା, ଦେଖ, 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 ସେ ଫାଲ ଜାଲ ଫିକବା, ସବ୍ ମାଛ ମାନେ କଥା ଲାଗୁଥିବେ। ଏ, ପଲେଇ ଆସ, ଇ ଫାଲ ପଲେଇ ଆସ, ଇ ଫାଲ ପଲେଇ ଆସ। ସାଥି ସେ ଫାଲ ଗଲା ନା, ଜାଲ ଫିକବା। ହାଲେଲୁୟା। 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 ଜୋର ସେ କହ, ହାଲେଲୁୟା। ଲେକିନ୍ ଯେତେବେଲେ ପିତରର ସାଙ୍ଗେ ପ୍ରଭୁକେ ଦେଖିଦେଲେ, ଆରେ ବାପ ରେ, ମୁଇଁ ମରମି ତାର ଲାଗି। ବୁଝିପାରଲ କି ନି? ହାଲେଲୁୟା। ସବ୍ ଜାଗାକେ ଦୌଡ଼ି ବସଲେ, ଆରେ ମୁଇଁ ମରମି, ଆରେ ମୁଇଁ ମରମି, ଆରେ ମୁଇଁ ମରମି। ସେ ଜାଲରେ ଏତ୍କି ମାଛ ଫସି ଗଲେ ଯେ ଘିଚବାର ଲୋକ ଘିଚି ନା ପାରଲା। ହାଲେଲୁୟା। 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 କେବଳ ମଣିଷକେ ଛାଡ଼ିଦେଲେ ପ୍ରତ୍ୟେକ ଜୀବଜନ୍ତୁ ମାନେ ପ୍ରଭୁଙ୍କର କଥା ମାନସନ୍। ସିଂହ ବି ତାର ମୁହଁ ଘାଏକର୍ ଲାଗି ବନ୍ଦ କରିଦେସି, ନିଆଁ ବି ଘାଏକର୍ ଲାଗି ତାର ତେ ଇଏ କରିଦେସି। ହାଲେଲୁୟା। କେବଳ ମଣିଷ ଗୁଟେ ଏନ୍ତା ଜିନିଷ ଏ, ଯେନ୍ ପ୍ରଭୁଙ୍କର ଖାଇ କରି, ପ୍ରଭୁଙ୍କର ଠାନେ ଥାଇ କରି, ପ୍ରଭୁଙ୍କର ଗୁଣଗାନ ଗାଇ କରି, ପ୍ରଭୁଙ୍କର ଗନ୍ତାର କରସି। ହାଲେଲୁୟା। ହାଲେଲୁୟା। ହଁ, ତ କାଁ କେନ୍ଠାନେ ଥିଲା? ତ ସେମାନେ ଦେଖଲେ, ଆରେ ବାପରେ, ଯେନ୍ ଯିଶାଇୟ ଲେଖିଥିଲା ସେ ମନୁଷ ତ ଇଟା ଏ। ଆମେ କାଁ ହେଲା ଯେ ନୁନା ଫାଲି ଯାଉଛୁଁ? ତାପରେ ସମସ୍ତେ ପ୍ରଭୁଙ୍କର ଠାନେ ପଲେଇ ଆସଲେ। ହାଲେଲୁୟା। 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 ତ ସେମାନେ ଏଠାନେ ଯୁଡ଼େ ବିଷୟ ଦିଶୁଛେ। ପହଲା ବିଷୟ, ସେମାନେ ଖଜୁର ଡାହିକେ ହଲାଲେ, ବୁଝଛ କି ନାଇଁ? ତ ସେମାନେ ଖଜୁର ଡାହିକେ କାଁ ହେଲା ଯେ ହଲାଲେ? ସେ ବିଷୟ ଦେଖମା, ହଁ କି ନାଇଁ? ପୁନିଆ ବି ତ ଡାହି ଧରିଥିତେ। ସେ ଖଜୁର ଡାହି କାଁ ହେଲା ଯେ ଧରଲେ? ଆଉ ବି ତ ସେଠାନେ ଆମ୍ବ ଗଛ ଥିବା, ଜାମ ଗଛ ଥିବା, ବହୁତେ ଗଛ ଥିବା। ଆଉ ତ ସେମାନେ ଖଜୁର ଡାହି କାଁ ହେଲା ଯେ ଧରଲେ, ଆଉ ଖଜୁର ଡାହିର ମିନିଂ କାଣା ଯେ ସେଟା ଆଜ୍ ପରମେଶ୍ୱରଙ୍କର ଆତ୍ମା ଦେଖ ବତାବାର୍କେ ଯାଉଛନ୍। ଧ୍ୟାନ ସେ ଶୁନ। ଗୁଟେ ମନୁଷ ଯେତେବେଲେ, ଆଚ୍ଛା ଶୁନ, ଭଲସେ ପରମେଶ୍ୱରଙ୍କର ଆତ୍ମା ବତାବାର୍ ଚାହୁଁଛନ୍। କ୍ରିକେଟ ଦେଖିଛ? କ୍ରିକେଟ ଦେଖିଛ? ଏଠାନେ 6 ଲେଖି ଦେଇଥିସନ୍, ଏନ୍ତା ଏନ୍ତା କରୁଥିସନ୍। ତାର ଅର୍ଥ କାଣା କହ ତ? ମତେ 6 ଦରକାର ତୋର ଠାନେ। ବୁଝିପାରଲ କି ନି? ସେ କହି ବି ତ ପାରୁତା, "ମିଲୁ ଦାଦା 6ଟେ", ଲେକିନ କହେ ନାଇଁ କାଁ ଲାଗି, କାରଣ ସେ କେଠାନେ ଥିସି? ଦୂରେ ଥିସି। ମାନେ ଏଠାନେ 6ଟେ ଲେଖଲି ବେଲେ ତୁମେ ଜାନବ ଯେ ଅଭିକେ କାଣା ଗୁଟେ ଦରକାର? 6ଟେ ଦରକାର। ଠିକ୍ ସେ ବୁଝ, ଠିକ୍ ସେ ବୁଝ, ମାଇଣ୍ଡକେ ଟିକେ ଇଏ କର। ଯେତେବେଲେ ଆମେ କ୍ରିକେଟ ଦେଖସୁଁ, ଏନ୍ତା 6ଟେ ଲେଖିକରି ହାତେ ଘୁମଉଥିସନ୍, ତାର ଅର୍ଥ କାଣା ଜାନିଛ? ମତେ 6ଟେ ଦରକାର। ବୁଝିପାରୁଛ କି? ମତେ 4ଟେ ଦରକାର, ମତେ ୱିକେଟ ଗୁଟେ ଦରକାର। ସେମାନେ ଏନ୍ତା ଲେଖିକରି ହଲଉଥିସନ୍, ତାର ଅର୍ଥ କାଣା ଜାନିଛ? ସେମାନେ ଦୂରେ ଥିସନ୍ ଆଉ ମତେ ଇଟା ଦରକାର ବୋଲି। ହଁ କି ନାଇଁ? ତ ଖଜୁର ଡାହି ହଲାବାର ମାନେ ଇଟା, ଧ୍ୟାନ ସେ ଶୁନ, ପରମେଶ୍ୱର ଆଜି ସେଇ ଖୁଲାସାକେ ତୁମକୁ କରୁଛନ୍, ଯେନ୍ଟା କି ତୁମେ କେବେ ଶୁନି ବି ନାଇଁ ଥିବ। ଯେତେବେଲେ ଗୁଟେ ମନୁଷ୍ୟ ଦୂରରେ ଥିସି, ସରି, ପାପରେ ଥିସି, ସେ ପରମେଶ୍ୱରଙ୍କ ଠାନୁ କେନ୍ ଠାନେ ଥିସି? ଦୂରେ ଥିସି। ତ ସେମାନେ ତାକର ପାଖେ, ପ୍ରଭୁ ଯୀଶୁଙ୍କର ପାଖେ ଥାଇକରି ଖଜୁର ଡାହି ଉଲାବାର ଅର୍ଥ ଇଟା ହୋଇପାରେ, ଆମର ଶରୀର ସିନେ ତୁମର ପାଖେ ଅଛେ, ଲେକିନ ଆମର ପାପ ଦ୍ୱାରା ଆମେ ତୁମର ଠାନୁ କାଣା ଅଛୁ? ପ୍ରଭୁ, ମତେ ଇ ଜିନିଷ ଦରକାର। ବୁଝିପାରଲ କି ନି? ହାଲେଲୁୟା। ହାଲେଲୁୟା। ହୋଇପାରେ ଆମେ ପ୍ରଭୁଙ୍କର ଚର୍ଚ୍ଚରେ ଅଛୁଁ, ଲେକିନ ଯଦି ତୁମେ ପାପରେ ଅଛ, ମୁଇଁ ବାର ବାର କହେସି, ତୁମେ ପ୍ରଭୁଙ୍କର ନଜରରୁ କାଣା ଅଛ? ଦୂରରେ ଅଛ। ଆଉ ଯେତେବେଲେ ତୁମେ ଜଣେ ଦୂରରେ ଥିସି, ସେ କେବଳ ସିମ୍ବଲ ଦେଖେଇ କରି, ଇଶାରା କରି କରି ମତେ କାଣା ଯେନ୍ ଦରକାର କରି। ବୁଝିଲ କି ନି? ବୁଝିଲ କି? ଭଲ ସେ ବୁଝାମି। ହାଲେଲୁୟା। ତ ଖଜୁର ଡାହି ହଲାବାର ଅର୍ଥ ଇଟା ଯେନ୍ ପ୍ରଭୁ, ମୁଇଁ ପାପରେ ଅଛେଁ, ମୁଇଁ ଅଧର୍ମରେ ଅଛେଁ, ମୁଇଁ ଅପରାଧରେ ଅଛେଁ, ତୁମର ଠାନୁ ମୁଇଁ ଦୂରେ ଅଛେଁ ପ୍ରଭୁ, ଲେକିନ ମତେ ଇଟା ଦରକାର ପ୍ରଭୁ। ହାଲେଲୁୟା। ହାଲେଲୁୟା। ତ ଖଜୁର ଗଛର ଅର୍ଥ କାଣା ଦେଖମା ଇହାଦେ। ପରମେଶ୍ୱର ସଦାବେଲେ କହିଛନ୍, ତତେ ମୁଇଁ ମୋର୍ ମେତାର ବନେଇଛେଁ। ପରମେଶ୍ୱର କେନ୍ତା ଥିଲେ? ପରମେଶ୍ୱର କେଭେ ବି ସମସ୍ୟାରେ ନାଇଁ ଥେ, ପରମେଶ୍ୱର କେଭେ ବି ଅଭାବରେ ନାଇଁ ଥେ, ପରମେଶ୍ୱର କେଭେ ବି ଇଏରେ ନାଇଁ ଥେ। ସେ ସେନ୍ତା ଥିଲେ ଯେନ୍ ମରୁଭୂମିରେ ବି ଗଛ ମେତାର ଥିଲେ, ଜିଇଁ ଥିଲେ। ପରମେଶ୍ୱର ଏନ୍ତା ଥିଲେ ଯେନ୍ ସେ ପ୍ରଚୁର ଫଲ ଥିଲେ। ଦେଖବ, ଆମେ ଯେତେବେଲେ ଖଜୁର ଗଛକେ ଦେଖସୁଁ, ସେ ମରୁଭୂମି ଜାଗାରେ ବି ନାଇଁ କେଁ, ସେ ଜିଇଁ କରି ଥିସି। ହୋଇପାରେ ତାର ଆଖର ପାଖର ସବୁ ଗଛ ମରିଯିବା, ଲେକିନ ସେ ଗଛ ପାନି ନାଇଁ ଥିଲେ ବି ଥିସି। ହଁ କି ନି? ତ ଆଜ୍ ବିଶ୍ୱାସୀମାନେ ଗୁଟେ କଥା କହୁଛନ୍, ପ୍ରଭୁ, ସବୁ ଫାଲ କରୋନା ହଉ, ସେ କିଏ ଜ୍ଞାନ ହଉ ମୁଇଁ ନାଇଁ ଜାନେ, ଲେକିନ୍ ଇ ଜଗତ ରୂପୀ ମରୁଭୂମିରେ ତୁମେ ମତେ ଖଜୁର ଗଛ ମାତା ଦିଅ। ହାଲେଲୁୟା। ହାଲେଲୁୟା। 2 ନମ୍ବର, ଖଜୁରର ଆଉ 2 ନମ୍ବର ମିନିଂ ହଉଛେ, ସେ ପ୍ରଚୁର ଫଲ ଫଲସି। ଦୁନିଆରେ ଏନ୍ତା କେନ୍ସି ଗଛ ନାଇଁ ନ, ଯେନ୍ ଖଜୁର ଗଛ ଏତକା ଫଲ ଫଲସି। ଦେଖିଛ? ଏନ୍ତା ଗୁଟେ ଗୁଟେ କେଣାରେ ତୁମେ ଗନି ନାଇଁ ପାର। ଏନ୍ତା ଗୁଟେ ଗୁଟେ ଡାହିରେ ସେଥି ଫେର୍ ଶହେ ଶହେଟା ଡାହି ବାହାରିଥିସି। ଆଉ ସେ ଶହେ ଶହେଟା ଡାହିରେ ଫଲ ଛାଡ଼। ବୁଝିପାରୁଛ କି ନି? ଖଜୁର ଗୁଟେ ଏନ୍ତା ଆଶୀର୍ବାଦ ଗଛ ଏ, ଯେନ୍ ସେଥି ଫଲ କେତନି କେତନି। ବୁଝିପାରୁଛ କି ନି? ତ ବିଶ୍ୱାସୀମାନଙ୍କର କହବାର ଉଦ୍ଦେଶ୍ୟ କେବଳ ଏତ୍କି ଏ, ଯେନ୍ ପ୍ରଭୁ ଆମକୁ ଏନ୍ତା ଆଶୀର୍ବାଦ ଦରକାର, ଆମକୁ ଛଅ ଦରକାର ଇହାଦେ, ଆମକୁ ୱିକେଟଟେ ଦରକାର ଇହାଦେ। ଆଜ୍ ସେଇ ଜାଗାରେ ଜାନି ପକାଲେ, ଯେନ୍ ରାଜାକେ ଆମେ ଦରକାର, ଯେନ୍ ରାଜାକେ ଆମେ ଏତ୍କି ବରଷ ହେଲାନ ଆମେ ଖୁଜିତେ ଲାଗିଛୁ, ଯେନ୍ ରାଜାକେ ଆମେ ଏତ୍କି ଦିନ ହେଲାନ ଇନ୍ତଜାରରେ ଅଛୁ, ଯେନ୍ ଜିନିଷକେ ଆମେ ଶୁନିଥିଲୁ, ସେ ଜିନିଷକେ ଇହାଦେ ଦେଖି ପକାଲୁନ। ଇହାଦେ ଆମର କାଣା କରବାର ଅଛେ? 3 ନମ୍ବର। ହାଲେଲୁୟା। ଆଉ ଯେତେବେଲେ ସେମାନେ ବିଶ୍ୱାସ କରଲେ ନି କାଏଁ, 4 ନମ୍ବର ଅଟୋମେଟିକ ତୁମର ଜୀବନରେ ଲାଗୁ ହେଇଯିବା। ହାଲେଲୁୟା। ଦିନଟେ ଥିଲା, ତୁମେ ବି ଇ ଚର୍ଚ୍ଚକେ ଶୁନିକରି ଆଇଛ, ଜନ୍ ଯିମା ଜନ୍, ଫଙ୍କା ବିରା ଚର୍ଚ୍ଚରେ କେନ୍ତା ହେସି ଯେନ୍ ଦେଖମା। ହଁ କି ନି? ଇ ଜାଗାରେ ଯେତେ ବି ଆଇଛ, ଶୁନିକରି ତ ଆଇଛ। ହଁ କି ନି? ଆଉ ଯେତେ ବି ଆଇଛ, ଇ ଜାଗାରେ ଦେଖିଛ, ହଁ କି ନି? ଦେଖିଛ କି ନି? ହଁ କି ନାଇଁ? ଦେଖୁଛ କି ନି, ଇ ଜାଗାରେ ଲେଙ୍ଗଡ଼ା ଚାଲୁଛେ, ସବୁ କିଛି ଇଏ ହଉଛେ, ଅନ୍ଧମାନେ ଦେଖୁଛନ୍, ଗୁଙ୍ଗା କଥା କହୁଛେ। ଆଜ୍ ତକ୍ ତ ମୋର୍ ଲାଇଫରେ ଏନ୍ତା କେନ୍ସି କେସ୍ ନାଇଁ ଯେ ପେଣ୍ଡିଂ ଅଛେ, ପ୍ରଭୁକେ ଧନ୍ୟବାଦ ଦେସି। ଦିନଟେ ଥିଲା ତୁମେ ଶୁନିକରି ଆଇଛ, ଦିନଟେ ଥିଲା ଯେନ୍ ଦେଖିକରି ଦେଖୁଛ, ଇହାଦେ 3 ନମ୍ବର ଜିନିଷ ତୁମର କାଣା କରବ? ଯଦି ତୁମର ଆଶୀର୍ବାଦ ଦରକାର ତ ଇହାଦେ ତୁମେ ବିଶ୍ୱାସ କର। ଆଉ ପ୍ରଭୁକେ କୁହ, ପ୍ରଭୁ, ମୁଇଁ ବିଶ୍ୱାସ କଲି ନା, ମତେ ଖଜୁର ଗଛ ମୁଟା କର। 3 ନମ୍ବର ଷ୍ଟେପ୍ ଯଦି ପାର ନାଇଁ ହେବ, ସେ ଦିନେ ମିଶରର ଲୋକ, ପରମେଶ୍ୱର ଲକ୍ଷ ଲକ୍ଷ ଲୋକକେ ବାହାର କଲେ, ଲେକିନ୍ ଗଲେ ଅଳ୍ପ ଲୋକ। କାଁ ହେଲା ଯେ? କାରଣ ସେମାନେ ପ୍ରଭୁଙ୍କର ସାଙ୍ଗେ ଥିଲେ, ଖାଉଥିଲେ, ପିଉଥିଲେ, ଚାଲୁଥିଲେ, ଲେକିନ୍ ସେମାନେ ବିଶ୍ୱାସ ନାଇଁ କଲେ। ଆଜ୍ ତୁମେ ଇ ଜାଗାରେ ପାଷ୍ଟରକେ କିଛି ଦେଇଦେବ, ଆଶୀର୍ବାଦ ନାଇଁ ପାଇବ। ତୁମକୁ ଆଶୀର୍ବାଦ ପାଇବାର ଲାଗି ପହଲା ପ୍ରଭୁକେ ଦେବାର ପଡ଼ବା। ଆଉ କାଣା ଦେବ? ବିଶ୍ୱାସ। ମୁଇଁ ଇ ଜାଗାରେ ସଦାବେଲେ କେଭେ ବି ମନୁଷ୍ୟର ଗୌରବ ହେଇ ନାଇଁ ଦିଏଁ କି ଶୈତାନର ଗୌରବ ହେଇ ନାଇଁ ଦିଏଁ। ମୁଇଁ ସଦାବେଲେ ସତ୍କେ, ମୁଇଁ କାଲ୍ ପରମେଶ୍ୱରକେ କହିଲି, ପ୍ରଭୁ, ମୁଇଁ କିଛି ବି ନାଇଁ ଲେଖେଁ, ତୁମେ ମୁଇଁ ଯେନ୍ ବାକ୍ୟ ମୋର୍ ଜୀବନରେ ଘୋଷଣା କରସି, ସେ ବାକ୍ୟକେ ତୁମେ କେତେ ବ୍ୟବହାର କରୁଛେ ଯେ ମୁଇଁ ଦେଖମି। ଆଜ୍ ମୁଇଁ ପଦେ ବି ନାଇଁ ଦେଖବାର୍ ତାଏ, କାରଣ ମୁଇଁ ଲେଖି ବି ନାଇଁ କିଛି। କାଣା କହେମି, କାଣା ନାଇଁ, ମତେ କିଛି ଦରକାର ନାଇଁନ। କାଲ୍ ମୁଇଁ ତୁମର୍ ନାଁରେ ଠିଆ ହେମି ଆଉ ତୁମେ ତୁମର୍ ଲୋକମାନଙ୍କୁ କହେବ ବଏଲି। ହାଲେଲୁୟା। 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 ତ ଯେନ୍ ମାନେ ଶୁନିକରି ଆସିଛ, ସେମାନେ ଯେନ୍ ମାନେ ଦେଖ, ଆଉ ଯେନ୍ ମାନେ ଦେଖି ସାରିଛ, ସେମାନେ ଇହାଦେ ବିଶ୍ୱାସ କର। ଯଦି ତୁମେ ରୋଗରେ ଅଛ, ତୁମେ ପରିସ୍ଥିତିରେ ଅଛ, ତୁମେ ସମସ୍ୟାରେ ଅଛ, ତୁମେ ଅଭାବରେ ଅଛ, ତୁମେ ଲାଗରେ ଅଛ, ତୁମର ମେନ୍ ଷ୍ଟେପ୍ ହଉଛେ ବିଶ୍ୱାସ। ବୁଝିଛ? ମେନ୍ ଷ୍ଟେପ୍ କାଣା ହେ? ବିଶ୍ୱାସ। ଆଜ୍ ବି ପ୍ରଭୁ କହୁଛନ୍, ତୁଇ ମତେ ବିଶ୍ୱାସ କରୁଛୁ? ସମସ୍ତେ ଜୋରସେ ହଁ ବୋଲଛନ୍। ବିଶ୍ୱାସର ମାନେ ହଁ ନୁହେସେ। ଆଜ୍ ଯଦି ପ୍ରଭୁ ତୁମକୁ ପଚରାବା, ତୁଇ କାଣା ମତେ ବିଶ୍ୱାସ କରୁଛୁ? ବିଶ୍ୱାସ କରୁଛେଁ ବୋଲି ତ ଚର୍ଚ୍ଚକେ ଆଉଛେଁ, କହି ବି ପାରବ। ଚର୍ଚ୍ଚକେ ଆବାରଟା ବିଶ୍ୱାସ କୁହା ନାଇଁ ଯାଏ। ତୁଇ ମତେ କାଣା ବିଶ୍ୱାସ କରୁଛୁ? ଚର୍ଚ୍ଚକେ ବିଶ୍ୱାସ ନା କରତି ବେଲେ ଫାଷ୍ଟିଂ କରତି କେଁ? ଫାଷ୍ଟିଂ କରବାରଟା କେ ବିଶ୍ୱାସ କୁହା ନାଇଁ ଯାଏ। ଆଜ୍ ବି ପରମେଶ୍ୱର ତୁମକୁ ପଚରଉଛନ୍, ଏତ୍କି ଦୂର ଆସି ସିନା ଗଲୁ ନ, ଶୁନିଥିଲୁ, ଦେଖିଥିଲୁ, ଇହାଦେ 3 ନମ୍ବର ଷ୍ଟେପ୍ ହଉଛେ ବିଶ୍ୱାସ କରବାରଟା। ତୁଇ କାଣା ମତେ ବିଶ୍ୱାସ କରୁ? ଆଜ୍ଞା, କେନ୍ତା କଥା କହେସନ୍? ବିଶ୍ୱାସ ନାଇଁ କରତି ବେଲେ ଏତ୍କି ଦୂର ଆସି, ଏତ୍କି ଦୂର ଆବାରଟା କେ ବିଶ୍ୱାସ କୁହା ନାଇଁ ଯାଏ, ମୋର ପ୍ରିୟ ଭାଇ ଭଉଣୀମାନେ। ତୁମେ କେତେ ଖର୍ଚ୍ଚା କରି କରି ଆଇଛ ଇ ଜାଗାରେ ମାଇନେ ନାଇଁ ନ। ତୁମେ କେତେଟା ଗାଡ଼ି ବଦଲେଇ କରି ଆଇଛ, ମାଇନେ ନାଇନ। ତୁମେ କାଣା ପିନ୍ଧି କରି ଖାଇ କରି ଆଇଛ, ମାଇନେ ନାଇନ। ମାଇନେ ସେଟା ରଖ୍ସି ତୁମର ବିଶ୍ୱାସ। ଆଉ ପ୍ରଭୁ ଆଜ୍ ଗୁଟେ କଥା ସମସ୍ତଙ୍କୁ କହୁଛେ, କାଣା ତୁଇ ମତେ ବିଶ୍ୱାସ କରୁଛୁ? ଆଜ୍ ବିଶ୍ୱାସୀ ମାନେ କହେସନ୍, କେନ୍ତା କଥା କହୁଛ ପ୍ରଭୁ? ମୁଇଁ ଯଦି ବିଶ୍ୱାସ ନାଇଁ କରତି ବେଲେ ଚର୍ଚ୍ଚକେ ଆଇତି କେଁ? ମୁଇଁ ଯଦି ବିଶ୍ୱାସ ନାଇଁ କରତି ବେଲେ 40 ଦିନର ଫାଷ୍ଟିଂ ରହତି କେଁ? ମୁଇଁ ଯଦି ବିଶ୍ୱାସ ନାଇଁ କରତି ବେଲେ ପ୍ରାର୍ଥନା କରତି କେଁ? ଆଉ ପରମେଶ୍ୱର କହୁଛେ, ଏଇ ବିଶ୍ୱାସକେ ମୁଇଁ ନାଇଁ ମାନେ। ଫାଷ୍ଟିଂ କରବାରଟାକେ ବିଶ୍ୱାସ କୁହା ନାଇଁ ଯାଏ। ପ୍ରାର୍ଥନା କରବାରଟାକେ ବିଶ୍ୱାସ କୁହା ନାଇଁ ଯାଏ। ଚର୍ଚ୍ଚକେ ଆଇବାରଟାକେ ବିଶ୍ୱାସ କୁହା ନାଇଁ ଯାଏ। ବିଶ୍ୱାସ ଯଦି କରୁଛ, ପାପକେ ଛାଡ଼। ହାଲେଲୁୟା। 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 ତୁଇ କେତେ ଘଣ୍ଟା ପ୍ରାର୍ଥନା କରୁଛୁ, ମାଇନେ ନାଇନ। ତୁଇ କେତେ ଦିନ ଫାଷ୍ଟିଂରେ ଅଛୁ, ମାଇନେ ନାଇନ। ତୁଇ କେତେ ଦୂରୁ ଆଇଛୁ, ମାଇନେ ନାଇନ। ତୁଇ ଯଦି ବିଶ୍ୱାସ କରୁଛୁ, ଯେନ୍ ପାପରେ ଅଛୁ, ସେ ପାପକେ ଛାଡ଼ଲୁ ବେଲେ ଯେ ତୁଇ ବିଶ୍ୱାସୀ ହୋ। ହାଲେଲୁୟା। ଇ ଜାଗାରେ ଗୁଟେ ଖାକେ ପାପକେ ଆଉ ଗୁଟେ ଖାକେ ବାଇବେଲକେ ଧରିଥିବ, କେବେ ବି ଆଗକେ ବଢ଼ି ନାଇଁ ପାର। ଇ ଜାଗାରେ ଗୁଟେ ଖାକେ ଅଧର୍ମକେ, ଗୁଟେ ଖାକେ ପ୍ରଭୁକେ ଧରିଥିବ, କେବେ ବି ଆଗକେ ବଢ଼ି ନାଇଁ ପାର। ଇ ଜାଗାରେ କେବେ ବି ତୁମେ ବ୍ୟଭିଚାରକେ ଓ ପ୍ରଭୁକେ ସାଙ୍ଗେ ନେଇ ନାଇଁ ପାର। ଇ ଜାଗାରେ କେବେ ବି ତୁମେ ପାପକେ ଓ ପ୍ରଭୁକେ ସାଙ୍ଗେ ଚଲେଇ ନାଇଁ ପାର। କାରଣ ପ୍ରଭୁ କହିଛନ୍, କେନ୍ସି ମନୁଷ୍ୟ ଯୁଡ଼େ ପ୍ରଭୁଙ୍କର ଦାସ ହେଇ ନାଇଁ ପାରେ। ୟା ତ ଗୁଟେ ପ୍ରଭୁକେ ଧର। ଏଥିର୍ ଲାଗି ବାଇବେଲ ତୁମକୁ ଖାସ୍ କରି କୁହାହେଇଛେ, ପାପ କରୁଛ ବେଲେ ବି ଭଲସେ କର। ଆଜ୍ ପ୍ରଭୁଙ୍କର ବାକ୍ୟରେ ଲେଖା ହେଇଛେ, ତୁମେ ମତେ କନଫ୍ୟୁଜ କରିଦେଇଛ, ନା ତ ତୁମେ ଗରମ ହଉଛ, ନା ତ ତୁମେ ଥଣ୍ଡା ହଉଛ, ତୁମେ ମଝାରେ ରହିଯାଇଛ, ଏଥିର୍ ଲାଗି ମୁଇଁ ତୁମକୁ କିଛି କରି ନାଇଁ ପାରବାର୍। ଯେତେବେଲେ ପାପ କରୁଛ, ସମସ୍ୟା ପଲେଇ ଆଉଛେ, କାନ୍ଦି କାନ୍ଦି, "ପ୍ରଭୁ ଯୀଶୁ, ପ୍ରଭୁ ଯୀଶୁ, ଆଜଠାନୁ ସୁଧରି ଗଲି, ଆଜଠାନୁ ନାଇଁ ଦେଖେ, ଆଜଠାନୁ ବ୍ଲକ କରିଦେମି, ଏନ୍ତା କରିଦେମି, ସେନ୍ତା କରିଦେମି।" ସମସ୍ୟା ପଲେଇ ଗଲା ବେଲେ ଫେର୍ ଅନବ୍ଲକ ହେଇଯିବ। ହାଲେଲୁୟା। ତୁମର ବିଶ୍ୱାସ 3 ନମ୍ବର ଷ୍ଟେପ୍। ଆଉ ଯେତେବେଲେ 3 ନମ୍ବର ଷ୍ଟେପ୍‌କେ ତୁମେ ଯେତେବେଲେ ପାର କରିଦେଛ ନାଇଁ କେଁ, 4 ନମ୍ବର ଷ୍ଟେପ୍ ତୁମକୁ ଇନ୍ତଜାର କରବାର ନାଇଁ ଲାଗେ, ସେ ତୁମକୁ ଇନ୍ତଜାର କରୁଥିସି। ହାଲେଲୁୟା। ଆଜ୍ ତୁମେ ଯୁଡ଼େ ଷ୍ଟେପ୍ ପାର କରି ସାରଲନ। ଯଦି ଆଶୀର୍ବାଦକେ ଦେଖବାର ଚାହୁଁଛ, ବିଶ୍ୱାସ ନିହାତି ଦରକାର। ଆଉ ବିଶ୍ୱାସ କର୍ମ ବିନା ମୃତ ହେ। ତୁମର କର୍ମ କାଣା ହେ? ପାପକେ ଛାଡ଼ବାରଟା। ତୁମର କର୍ମ କାଣା ହେ? ଅଧର୍ମକେ ଛାଡ଼ବାରଟା। ତୁମେ ପ୍ରଭୁକେ ସାବିତ କେନ୍ତା କରାବ କି ପ୍ରଭୁ, ମୁଇଁ ତୁମକୁ ବିଶ୍ୱାସ କରୁଛେ? ନାଇଁ, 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 ବ୍ୟଭିଚାର ନାଇଁ କରୁ, ଖାଲି ଟାଇମ୍ ପାସ୍ କରମା। ହଁ, କେନ୍ତା ଅଛ? ହଁ, ନାଇଁ, ବହୁତ ମନ ଲାଗୁଥିଲେ ବି ଭେଟ ନାଇଁ ହବ। ହାଲେଲୁୟା। ହାଲେଲୁୟା। ଏନ୍ତା ଲୋକ୍ ଇ ଜାଗାକେ ନାଇଁ ଆସେ। ଯିଏ ଯଦି ପାପ ଛାଡ଼ି ନାଇଁ ପାର, ସେ ଚର୍ଚ୍ଚକେ ଛାଡ଼ିଦେବ। କାରଣ ଇ ଜାଗାରେ କେନ୍ସି ସଂସ୍ଥା ଆରୁ ନାଇଁ ଆବାର୍ ଯେନ୍ ଆମେ ମାନେ ତୁମକୁ ଖୁଆମୁ। ଇ ଜାଗାରେ ତୁମର ମାନଙ୍କର ଖୁନ୍ ପସିନା। ଯିଏ ଯଦି ବିଶ୍ୱାସ ନାଇଁ କଲା, ଜାନଲ ଯେ ତୁମର ପଇସା ସେ ଖାଉଛେ। ଆଗ ତ ମୁଇଁ କହୁଥିଲି, ଏଥର ମୁଇଁ ଭାବି ଗଲି ତୁମର ପଇସା ସେ ଖାଉଛେ। ଲୋକକୁ କହେବ ଯିଏ ବସିଛେ, ପାପ ଯଦି ନାଇଁ ଛାଡ଼ବୁ, ଇ ଜାଗା ଛାଡ଼। କାରଣ ତାର କିଛି ନାଇଁ ହୁଏ ଇ ଜାଗାରେ। ଅଧର୍ମ ଯଦି ନାଇଁ ଛାଡ଼ବୁ, ଇ ଜାଗାକେ, ବ୍ୟଭିଚାର ଯଦି ନାଇଁ ଛାଡ଼ବୁ, ଇ ଜାଗାକେ, ଆଉ ଯଦି ସବୁକେ ଛାଡ଼ିଦେବୁ, ଦୁନିଆ ତୁମର ପଛେ ପଛେ ମଙ୍ଗଳ ଓ ଦୟା କେନ୍ତା ଯିବା? ହାଲେଲୁୟା। ହାଲେଲୁୟା। ପ୍ରଭୁ କହିଛନ୍, ମୋର୍ ଭାର ଏତ୍କି କଡ଼ା ନୁହେସେ, ମୋର୍ ଭାର ଏତ୍କି କଡ଼ା ନୁହେସେ। ଆଜ୍ ମନୁଷ୍ୟ ସେ ପାପ ଲାଗି, ସେ ଅଧର୍ମ ଲାଗି, ସେ ଅପରାଧ ଲାଗି ତାର୍ କେଢ଼େ କେଢ଼େ ଆଶୀର୍ବାଦକେ ହରେଇ ଦେସି, ଜାନିଛ? ଆଜ୍ ଆମେ ସିନା କହେସୁଁ, ଇ ଚିପଟେ ଭାଙ୍ଗ କାଣା ହେବା? ଇ ତୁମର ଚିପଟେ ଭାଙ୍ଗ ନାଇଁ କେଁ, ତୁମର ଜିନ୍ଦଗିକେ ଚିପଟେଇ କରି ରଖିଦେଇଛେ। ହାଲେଲୁୟା। ଇ ଟିକେ କଥାବାର୍ତ୍ତା କାଣା ହେବା? ଇ ତୁମର ଟିକେ କଥାବାର୍ତ୍ତା ନାଇଁ କେଁ, ପରମେଶ୍ୱରଙ୍କର କଥାବାର୍ତ୍ତାକେ ବନ୍ଦ କରିକି ରଖିଦେଇଛେ। ଇ ଟିକେ ଠରା ନରା କାଣା ହେବା? ଇ ତୁମର ଟିକେ ଠରା ନରା ନାଇଁ କେଁ, ପରମେଶ୍ୱରଙ୍କର ଠରା ନରାକେ ବନ୍ଦ କରିଦେଇଛେ। ଇ ଟିକେ ଆଗକେ ଗଲେ କାଣା ହେବା? ଇ ଟିକେ ଆଗକେ ତୁମକୁ ପରମେଶ୍ୱରଙ୍କ ଠାନୁ ପଛକେ କରିଦେଇଛେ। ଆଜ୍ ଯଦି ତୁମେ ବିଶ୍ୱାସ କରବ, ପରମେଶ୍ୱରଙ୍କର ମହିମାକେ ଦେଖବ। ମୁଇଁ ନାଇଁ କହି ଇଟା, କିଏ କହିଛନ୍? ପ୍ରଭୁ କହିଛନ୍। ଆଜ୍ ତୁମର ସେଇ ରାଜା ଆଜି ତୁମର ପାଖକେ ଆଇଛନ୍। ଆଉ ସେଇ ଦିନେ ସମସ୍ତେ ଜାନଲେ। ପେଣ୍ଟିକଷ୍ଟରେ ଲେଖା ହେଇଛେ ପ୍ରେରିତ ପୁସ୍ତକରେ, କୀର୍ତ୍ତନ ପୁସ୍ତକରେ ଗୁଟେ ପଢ଼ମୁ। ପ୍ରେରିତ 1ର 15କେ ଟିକେ ପଢ଼। ହାଲେଲୁୟା। ହାଲେଲୁୟା। ସେହି ସମୟରେ, ହଁ, ପିତର ଭାଇମାନଙ୍କ ମଧ୍ୟରେ ଠିଆ ହୋଇ କହିଲେ, ध्यान से सुनो, ହେଲା, ଲାଷ୍ଟ। ସେଠାରେ ଯୀଶୁଙ୍କର ଅନୁଗତ ପ୍ରାୟ 120 ଜଣ ଥିଲେ। ହାଲେଲୁୟା। ହାଲେଲୁୟା। କେତେ ଜଣ ଥିଲେ? 120। କିଏ କୁହା? ପ୍ରଭୁ ତ 12 ଲୋକକେ ବାଛିଥିଲେ, 11 ଲୋକକେ ବାଛିଥିଲେ, 120 ଜଣ ବାଟୁ ଆଇଲେ? ଆଉ ଇ ମାନେ ଯେତେବେଲେ ପେଣ୍ଟିକଷ୍ଟ ଦିନରେ ପ୍ରାର୍ଥନା କଲେ ନାଇଁ କେଁ, ସମସ୍ତଙ୍କର ଉପରେ କାଣା ହେଲା? ପବିତ୍ର ଆତ୍ମା। ପବିତ୍ର ଆତ୍ମା। ତ ପ୍ରଭୁ ତ 12 ଲୋକକେ ବାଛିଥିଲେ, ଇ 120 କେନ୍ ବାଟୁ ହେଲେ? ଇ 120 କେନ୍ ମାନେ ଅନ୍ ଜାନିଛ? ଯେନ୍ ମାନେ ଶୁନିଥିଲେ ଆଉ ପ୍ରଭୁଙ୍କରକୁ ଦେଖିଥିଲେ ଆଉ ଯେନ୍ ମାନେ ଖଜୁରକେ ଝଲଉଥିଲେ ନାଇଁ କେଁ, ସେହି ମାନେ ଅନ୍ ମାନେ। ହାଲେଲୁୟା। ହାଲେଲୁୟା। ଇ 120 ସେଇ ଲୋକମାନେ ଅନ୍, ଯେନ୍ ମାନେ ପ୍ରଭୁଙ୍କର ସାମ୍ନାରେ ଖଜୁର ଡାହିକେ ଝୁଲଉଥିଲେ, "ପ୍ରଭୁ, ମତେ ଏନ୍ତା କରିଦିଅ ପ୍ରଭୁ।" ହାଲେଲୁୟା। ଆଜ୍ ବି ପ୍ରଭୁ ତୁମକୁ ଗୁଟେ ସୁଯୋଗ ଦଉଛେ। ଆଶୀର୍ବାଦ ତୋର ପାଖେ ଅଛେ ବେଟା। ତୁଇ ଯେନ୍ ରୋଗରେ ଅଛୁ ନାଇଁ କେଁ, ତୋର ସୁସ୍ଥତା ତୋର ପାଖେ ଅଛେ ବେଟା। 3 ନମ୍ବର ଜିନିଷକେ କ୍ରସ୍ କର, 4 ନମ୍ବର ଜିନିଷ ଅଟୋମେଟିକ୍ ପାଇବୁ। ଆଜ୍ ବି ତୁମର ଏତ୍କି ଦିନର ରୋଗ, ଏତ୍କି ଦିନର ପୀଡ଼ା, ଏତ୍କି ଦିନର ସମସ୍ୟା, ଆଜ୍ ତୁମକୁ ଇନ୍ତଜାର କରୁଛେ। ସେ ତୁମର ରୋଗ ଇଏ ହେଲାନ, ଆଜ୍ ମତେ ଯିବାର ପଡ଼ବା। ତୁମର ଉପରେ ଅଛେ, କାହାକେ ଖେଦବ କି ପ୍ରଭୁକେ ଖେଦବ? ଆଜ୍ ତୁମର ସମସ୍ୟା କହେଲାନ, ଆଜ୍ ମତେ ଯିବାର୍କେ ପଡ଼ବା, ଲେକିନ୍ ତୁମର ଉପରେ ଅଛେ, ସେ ସମସ୍ୟାକେ ଖେଦବ କି ପ୍ରଭୁକେ ଖେଦବ ଯେ। ଆଜ୍ ତୁମର ପରିସ୍ଥିତି ତୁମକୁ କହେଲାନ, ଆଜ୍ ଯେନ୍ ବାକ୍ୟ ବାହାରି କରି ଦେଇଛନ୍ ଯେ ଆଜ୍ ମତେ ଯିବାର୍କେ ହିଁ ପଡ଼ବା, ଲେକିନ୍ ତୁମର ଉପରେ ଡିସାଇଡ୍ ରହେଲା, ସେ ସମସ୍ୟାକେ, ପରିସ୍ଥିତିକେ, ଅଭାବକେ ଖେଦବ କି ପ୍ରଭୁକେ ଖେଦବ ଯେ। ହାଲେଲୁୟା। ଆଜ୍ ଯଦି ତୁମେ ଆଶୀର୍ବାଦ ଚାହବାର ଚାହୁଁଛ, ଆଜ୍ ଯଦି ତୁମେ ସୁସ୍ଥତା ଚାହୁଁଛ, ଆଜ୍ ଯଦି ତୁମେ ଆନନ୍ଦକେ, ତୁମେ ଯଦି କହୁଛ, ମୋର୍ ଘରେ ଶାନ୍ତି ଆସୁ, ତ ତୁମକୁ ପହଲା କାଣା କରବାର୍ ପଡ଼ବା? ବିଶ୍ୱାସ କରବାର୍ ପଡ଼ବା। ଆଉ ବିଶ୍ୱାସ କେନ୍ତା କରବାର୍ ପଡ଼ବା? ଯେନ୍ ଜିନିଷକେ ଧରିଛ ନାଇଁ କେଁ, ସେ ଜିନିଷକେ ପହଲା କାଣା କରବାର୍ ପଡ଼ବା? ଛାଡ଼ବାର୍ ପଡ଼ବା। ଆଜ୍ ତୁମେ କାଣା ଧରିଛ, ତୁମେ ଭାବି ଦେଖ। ତୁମର ସାଙ୍ଗେ କାଣା ଅଛେ ଯେନ୍ ଭାବି ଦେଖ। ତୁମେ କାହାର ଦାସତ୍ୱରେ ଅଛ ଭାବି ଦେଖ। ତୁମେ କାହାର ବନ୍ଧନରେ ଅଛ ଭାବି ଦେଖ। ତୁମେ ସେଇ ଗଧ, ଯେନ୍ ଗଧକେ ପ୍ରଭୁଙ୍କର ପାଖକେ ଅନା ହେଇଛେ, ଯେନ୍ ଗଧକେ ଦୁନିଆରେ ଭାବି ନାଇଁ ଯେନ୍ ମୋର୍ ଉପରେ ପ୍ରଭୁ ବସବେ, ଯେନ୍ ସୃଷ୍ଟିକର୍ତ୍ତା, ଯେନ୍ ଜୀବଜନ୍ତୁ ଯେ ବନେଇଛେ, ଯେ ତୁମକୁ ଏତ୍କି ମହିମାରେ ଆଗକେ ବଢ଼ାବେ ଯେ ତୁମେ ଭାବି ନାଇଁ ଥିବ, ମୋର୍ ଭାଇ ଭଉଣୀ ମାନେ। ତୁମେ ସିନେ ୟା ମୋର୍ ମୁଣ୍ଡ ଦୁଖାକେ, ମୋର୍ ଗୋଡ଼ ଦୁଖାକେ, ମୋର୍ ପେଟ୍ ଦୁଖାକେ ଭଲ୍ ହେବା ବୋଲି ଆଇଛ, ତୁମର ଯୋଜନା ନେଇକରି, ଲେକିନ୍ ତୁମର ଉପରେ ପ୍ରଭୁଙ୍କର ଯୋଜନା ଅଲଗା ଅଛେ। ଯେତେବେଲେ ଆମେ ଶାଉଲ ବାବଦରେ ଦେଖସୁଁ, ସେ ତାର କାଣା ହଜି ଯାଇଥିଲା? ଛେଲ୍ ମେଢ଼ି ଗଧ କାଣା ହଜି ଯାଇଥିଲା। ଆଉ ସେ ଖୁଜି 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 କେତେଟା ଗାଁ ପାର କରିଦେଲା, ଲେକିନ୍ ନାଇଁ ପାଇଲା। ତ ତାହାକେ ଜଣେ କହେଲା, "ଶୁନ୍ ତ ଭାଇ, ଏତ୍କି ଦୂର ତ ଖୁଜଲାନ, ପାଖେ ଚର୍ଚ୍ଚଟେ ଅଛେ, ସେଠାନେ ପାଷ୍ଟରଟେ ଅଛେ ପରେ, ଯଉନ ତାହାକେ ଯିମା କହେବା ସେ ଯେ ଆମର୍ ଛେଲ୍ ମେଢ଼ି ଗୋରୁ କେନ୍ଠାନେ ଅଛେ ଯେନ୍ କହେବା।" ସେମାନେ ସେ ପାଷ୍ଟର ଠାନ୍କେ ଗଲେ। କେନ୍ ଯୋଜନାରେ ଗଲେ? ଗଧ ପାଇବାର୍ ଲାଗି ଗଲେ। ଆଜ୍ ବି ତୁମେ ଇ ଜାନ୍କେ କେନ୍ ଯୋଜନାରେ ଆଇଛ? ମୋର୍ ମୁଣ୍ଡ ଦୁଖା ଛାଡ଼ିଯାଉ, ମୋର୍ ଗୋଡ଼ ଦୁଖା ଛାଡ଼ିଯାଉ, ମୋର୍ ପେଟ୍ ଦୁଖା ଛାଡ଼ିଯାଉ, ମୋର୍ ଛୁଆ ଭଲ୍ ହେଇଯାଉ। ଲେକିନ୍ ସେତାର୍ ଲାଗି ପ୍ରଭୁଙ୍କର ଯୋଜନା ଅଲଗା ଥିଲା। କାଣା କରିଥିଲେ? ସେ ଆଏବା ଲାଗି ତାକେ ପହଲା ଇସ୍ରାଏଲର ଉପରେ ରାଜ ଅଭିଷେକ କରବ। ଜୋର ସେ କୁହ, ହାଲେଲୁୟା। ହୋଇପାରେ ଆଜ୍ ସମସ୍ୟା ନେଇକରି ଆଇଛ, ହୋଇପାରେ ଆଜ୍ ରୋଗକେ ନେଇକରି ଆଇଛ, ହୋଇପାରେ ଆଜ୍ ତୁମର ଇଚ୍ଛା ସୁସ୍ଥତା ହେ, ହୋଇପାରେ ଆଜ୍ ତୁମର ଇଚ୍ଛା ଶାନ୍ତି ହେ, ହୋଇପାରେ ଆଜ୍ ତୁମର ଇଚ୍ଛା ଆରୋଗ୍ୟ ହେ, ଲେକିନ୍ ପ୍ରଭୁଙ୍କର ଇଚ୍ଛା ତୁମକୁ ମହିମା କରବାର ଅଛି। ପ୍ରଭୁ ତୁମକୁ ନେଇକରି ଆଗକେ ବଢ଼ାବାର ଅଛି। ହାଲେଲୁୟା। ହାଲେଲୁୟା। ଯଦି କେହି ପାପକେ ଛାଡ଼ି ନାଇଁ ପାରବ, ଦୟା କରି ନାଇଁ ଉଠବ। କାରଣ ଅଭିର ଆଗରେ ତୁମେ ସୁନ୍ଦର ଦିଖିପାର, ଲେକିନ୍ ପ୍ରଭୁଙ୍କର ଆଗରେ ଯଦି ଗଦ୍ଦାର ବାହାରଲ ନାଇଁ କେଁ, ପ୍ରଭୁ କେବେ ବି ପସନ୍ଦ ନାଇଁ କରନ୍। ଆଉ ଇ ଜାଗାରେ ମୁଇଁ ସେହିମାନଙ୍କୁ ବେଶୀ ଧ୍ୟାନ ଦେସି, ଯେନ୍ମାନେ ଇମାନଦାରରେ ଉଠସନ୍। ଇ ବାସନ୍ ଉଠଲେ ନ ମୁଇଁ ନାଇଁ ଉଠମା। ଆ, କିଏ ଦେଖୁଛେ? କଲ୍ ନାଇଁ କଲେ ମେସେଜ ହେଲେ କରମି। ଏନ୍ତା ଲୋକ୍ ନାଇଁ ଉଠବ। କାରଣ ମୁଇଁ ଗ୍ୟାରେଣ୍ଟି ଦେସି, ଆଜ୍ ଅନେକ ଲୋକ୍ ଇ ଜାଗାରେ ଆଶୀର୍ବାଦ ପାଇବେ। ମୋର୍ ଏତ୍କି ଦିନର ମେହନତ ମୁଇଁ ଜାନିଛେଁ। ହାଲେଲୁୟା। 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 ଆଜ୍ ଯଦି ଯେନ୍ମାନେ ପାପରେ ଅଛନ୍, ଅଧର୍ମରେ ଅଛନ୍, ବ୍ୟଭିଚାରରେ ଅଛନ୍, ଇଟା ନ୍ୟାୟବାନ ପରମେଶ୍ୱର। ହୋଇପାରେ ତୁମର କଥା ତୁମର ମା ନାଇଁ ଜାନବାର୍, ହୋଇପାରେ ତୁମର କଥା ତୁମର ଛୁଆ ନାଇଁ ଜାନବାର୍, ହୋଇପାରେ ତୁମର କଥା ତୁମର ସ୍ତ୍ରୀ ନାଇଁ ଜାନବାର୍, ଲେକିନ୍ ପ୍ରଭୁ ଜାନୁଛନ୍। ସମସ୍ତେ ଆଁଖ୍ ବନ୍ଦ କର, କିଏ କାହାକେ ଦେଖବନି, କେହି କାହାକେ ଦେଖବନି। ଆଜ୍ ପରମେଶ୍ୱର ତୁମର ପାଖେ ଅଛନ୍। ଆଜି ଯଦି ତୁମେ ପରମେଶ୍ୱରକେ ଝୁଠ କହ